ମୋରଟା ସରିଗଲା ଗୁରୁ। ପରଛା ସାରିଦେଲୁ। ପରଛା ସରିଗଲା। ଆରମ୍ଭ କରମି। କର ତୁମରଟା। ନମଇ ନୃସିଂହ ଚରଣ। ହାତୀ ପଡ଼ିଛେ ଆଡ଼େ ଆଡ଼େ। କାଁ ହେଲା ଯେ ହାତୀ ଆଡ଼େ ଆଡ଼େ ପଡ଼ିଛେ? ଅନାଦି ପରମ କାରଣ। ପୁଏଙ୍କର ଭଲ ଗତି ନାହିଁ। କାଁ ହେଲା ଯେ ଭଲ ଗତି ନାଇଁ ହୋ? ଭୂଦେବ ସର୍ପ କଲୁ ମତେ, ଉଲ୍ଟେଇ ଚାବି ଦେବି ତତେ। ଏଇ! ଏଇ! ଇ ଚାବିରି ବାଁ ଫିରବାର ନା କାଣା ଧରିଛ ହୋ ଏଠାନେ? ମୋର୍ ମୁହଁକେ ଦେଖି କଥା ହଉଛୁ। ଆର୍ କେନେ ଦେଖିକି କଥା ହେମୁ? ତଲକେ ଡୁଁ। ଟେକ ହେଟା ଦେଖମା। ଇ ତଲକେ ଡୁଁ। ଟେକ। ଟେକମି। ହଁ। କାଁ ହେଇଛେ ହେଟା? ଇଟା ତ ଚିରି ଲଟକେଇ ନାଇଁ ପାରଲୁ। ଓହୋ। ହେଟା ତ କେନ୍ତା ଲଟକାସନ୍ ଯେ ଗୁରୁ, ମତେ ଜଣା ନାଇଁ। ମୁଇଁ ଯେ ଗଉଡ଼ ଛୁଆ। ହଁ, ହଁ। ମୁଇଁ ଯେ ଗଉଡ଼ ଛୁଆ। ହଁ, ହଁ। ଗଉଡ଼ ବିହା ପାଟେ ବୟା ଲଟକାମା। ହଏ, ହଏ, ଗୁରୁ। ଓ ଗୁରୁ। ମୁଇଁ ତ ଗଉଡ଼ ବିହା ଘର୍ ଯିବାର୍ ନାଇଁ। ଆଁ? ଗଉଡ଼ ବିହା ଘର୍ ଯିବାର୍ ନାଇଁ। ହଁ, ହଁ। ଆର୍ ଗଉଡ଼ ବିହା ପାଟ୍ ଜାନ୍ମି କେନ୍ ଆଡ଼ୁ? ହଏ ବୋ ଶଲା ଗୁରୁ। ହଁ ଗୁରୁ, କହ। ତୁଇ ମୋଟର ସାଇକେଲ ଚଲେଇ ନାଇଁ ଜାନୁ, ମୋଟର ପଛଆଡ଼େ ବସି ନାଇଁ ଜାନୁ? କାଣା ପଛଆଡ଼େ ବସବା ହୋ, ଦେଖୁଛ କେନ୍ତା ଆକ୍ସିଡେଣ୍ଟ ମାନେ ହଉଛନ୍। ହେଲମେଟ, ହେଲମେଟ ଲଗାବୁ, ହେଲମେଟ। ହେଲମେଟ ଲଗାଲେ କାଁ ହେବା? ହେଲମେଟ ଲଗେଇ ଥାଇକିରି ଯଦି ଆକ୍ସିଡେଣ୍ଟ ହେଲୁ, ହଁ। ମରି ପଛେ ଯିବୁ, କିଛି ନାଇଁ ହଉ। ଏଇ! ଏଇ। ମରି ପଛେ ଯିବୁ, କିଛି ନାଇଁ ହଉ, ଦେଖ। ହେଲମେଟ ଲଗେଇଥିବୁ, ଆକ୍ସିଡେଣ୍ଟ ଯଦି ହେଲୁ, ମରି ପଛେ ଯିବୁ, କିଛି ନାଇଁ ହବ, ଗ୍ୟାରେଣ୍ଟି ଦେମି। ଓହୋ, ମରି ତ ଯିବା, ଫେର୍ ଆର୍ କାଣା କିଛି ନାଇଁ ହୋ। ମୋର୍ ମୁହଁକେ ଦେଖୁଛୁ? ହଁ। ଜିଭକେ ଦେଖ। ହଁ, ହଁ, ହେଟା ତ ଖଣ୍ଡିଆ ଖାପରା ହେଇଛେ। ମତେ ଯେନ୍ତା ଶିଲା ହେଇଥିଲା। ଓହୋ, ସେ ଗଲା ଚୈତ ମାସେ, ଆର ଚୈତ ମାସେ, ଇ ଗଲା ଚୈତ ମାସେ ଥାଇ ଆର ଚୈତ ମାସେ। ଯେନ୍ତା ମତେ ଟିପି ଥିଲେ କନ୍ଥା ଶିଲା ନା ଲେଖେ। ହଁ, ସିଲେଇ ଥିଲେ ହୋ। ହେନ୍ତା ଶିଲା ନାଇଁ ପଡ଼େ। ଓହୋ। ନେଇକରି ବରଂ ତୁପି ଦେବେ। ଓହୋ, ତାର ମାନେ ଖଣ୍ଡିଆ ଖାପରା ନାଇଁ ହୋ ବୁଝ। ମାନେ ଇଞ୍ଜର୍ଡ ନାଇଁ ହଉ। ଓହୋ, ହଁ, ହଁ। ଇଞ୍ଜର୍ଡ ମାନେ। ହେଥିର୍ ଲାଗି ଗୋବିନ୍ଦ ଚନ୍ଦ୍ର ପଦେ ତାର ମାକେ କହେଲା। କାଁ ବଏଲା? ତୁ ଯେବେ, ତୁ ଯେବେ, ତୁ ଯେବେ ଏତେ ଗୁଣ ଘେନି ଗୋ ମାତା ଗୁଣ ଘେନି, ତୋର ବୁଆର ମାକେ ନାଇଁ ଚିହ୍ନି। ଚିହ୍ନିଥିଲେ ଆର୍ ଏନ୍ତା ହେତା କାଁ ହୋ ଗୁରୁ? ଗିନି ଗିନା ଗିନି ଯା ଗିଜା, ଗିନି ଯା ଗିନି ତାର, ଗିନା ଗିନି ଗିନି ଯା ଗିଜା, ଚିଡ଼ି ତା ଚିଡ଼ି ତା ପାର ବଜାରେ ପୁଅ। ଠିକ୍ ଅଛେ, ତେରେସ୍ଟା କରୁଛେଁ ବାପା। ଏ, ଦାଦା ବୋଲ। ହଁ, ଦାଦା, ଏଇ ପୁଅ ବଏଲ ଯେ। ହଁ, ହେଟା ପିଛଲି ଗଲା ନାଇଁ କାଁ? ହଉ, ତେରେସ୍ଟା କରୁଛେଁ। ଚାଲ, ଉଡ଼ା ଚାଲ। ଆଁ? ଉଡ଼ା। ପ୍ରଥମ ବନ୍ଧୁ ଯେ ଶ୍ରୀ ସମଲେଇ, ହଁ, ହଁ। ଦ୍ୱିତୀୟ ବନ୍ଧୁ ଯେ ସଭା, ହଁ। ତୃତୀୟ ବନ୍ଧୁ ଯେ ମା ମେନକାନୀ, ହଁ। ଚତୁର୍ଥ ବନ୍ଧୁ ଯେ ପ୍ରବାହ। ଗଦା ଗଦା, ପାଲ ଗଦା ଗଦା। ହଁ, ହଁ। ବେଣ୍ଡ ଗଦା ଗଦା, ପାଲ ଗଦା ଗଦା। ଆଚ୍ଛା, ଆଚ୍ଛା। ନାଚି ନାଇଁ ଯାଉଛେ କି ଶ୍ରୀ ସମଲେଇ ଦଦାରେ। ଏ ବାବୁ, ଏ ବା, ଏ ବା, ମୋରଟା ହେଲା। ମୋରଟା ସରିଗଲା। ସରିଗଲା? ହଁ। ତୋରଟା ସାରିଦେଲୁ? ତୋରଟା କହ। ମୋରଟା ଆରମ୍ଭ କରମି। ହଁ। ଠିକ୍ ଅଛି। ହଁ। ସର୍ବମଙ୍ଗଳା। ହଁ। କ୍ଷେତ୍ରପାଳ। ଏ ବୁଆ ଗୋ। ମା କାଲିକା ବୁଢ଼ୀ। କାଁ କରସୁ? ମୁଇଁ ବନ୍ଦନା କରସି ଭାଇ। ଆର୍ କହିଥିତୁ ଦୁଆ ଚାପଟ ନାଇଁ ଦେ ବାନ୍ଧିଥିତି। ଓଇ! ହାଁ? ଦେବତା ମାନକୁ, ମାନସନ୍ କେ ବନ୍ଦନା କରାହେସି। କେନ୍ତା କରି ବନ୍ଦନା କରସନ୍? ମୋରଟା ଭାଇ ଆଣ୍ଠୁ ଘୁତା ମାରି କରି। କାଁ ବୋଇଲୁ? ଆଣ୍ଠୁ ଘୁତା ମାରି କରି। Same to you. Same to you ବୋଇଲେ? Same to you. Same to you ବୋଇଲେ କାଣା? Same to you. Same to you ବୋଇଲେ କାଣା ହୋ? ତୋର ଯାହା ମୋର ବି ତାହା। କେନ୍ତା? ମୁଇଁ ବି ଏନ୍ତା ସକାଲ ପହ ପହନୁ ଯାଇକରି, ହଁ, ଗୁହାଲେ, ହଁ, ଆଣ୍ଠୁ ଖୁତା ମାରିକରି, ହଁ, ଖର୍ର ଖାର୍ର, ଖର୍ର ଖାର୍ର ଧୁଇସି। ଓହୋ, ତୁମେ ରେଡି ଟେକାସ ଆର୍ କୁଠଲି କେ ଟେପାସ। ଓହୋ, ମୋରଟା ଟିକେ ପାର୍ଥକ୍ୟ ରହୁଛି। ଯେନ୍ତା କଲେ ବି ଚାର୍ ଆଙ୍ଗୁଲ ଆଣ୍ଠୁ ଛାଡ଼ି କରି। ହଁ, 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 ହଁ। ତୁମେ ଟେପାସ କି ନାଇଁ କହ? ହଁ। ବୋଇଲେ ତୁଇ କେନ୍ତା ବନ୍ଦାନ କରସୁ? ମୋରଟା ଭାଇ ଆଣ୍ଠୁ ଖୁତା ମାରିକରି। ଆରୁ ଠିଆଡ଼ା ଠିଆଡ଼ା ବନ୍ଦନା ନାଇଁ ହୁଏ? ନାଇଁ ହେଇପାରେ। ଲୁଇ କରି? ନାଇଁ ହେଇପାରେ। ଶୁଇ କରି? ନାଇଁ ହେଇପାରେ। ବାହାରକେ ବସଲା ଲେଖେ ବି ନାଇଁ ହୁଏ? ନାଇଁ ଭାଇ। ଆଣ୍ଠୁ ଖୁତା ମାରିଲେ କିରି? ହଁ, ତୁମେ ଯେନ୍ତା ଅଲବତ ବଜାଲେ ଯାଇ ବଏଲ। ହଁ। ମୋରଟା ବି କମ୍ପଲସରି ହେନ୍ତା ଆଣ୍ଠୁ ଖୁତା ମାରଲେ ଯାଇ। ଆଣ୍ଠୁ ଖୁତା ମାରଲେ କିରି? ହଁ। ଆର୍ ଛାଲ ଛୁଲା ଛାଡ଼ଲେ? ନାଇଁ ଛାଡ଼େ। ହେଁ? ନାଇଁ, ପାଲ ପରା ହେଇଛେ, ଆର୍ ଛାଡ଼ବା କେନ? ହେ, ପାଲ ପୁଲି କିଛି ରକ୍ଷା ନାଇଁ କରି ଆଜିକା ରେ। ହଉ, ଠିକ୍ ଅଛେ, ଦେଖ, ଭଲସେ ବନ୍ଦନା କର। ହଁ। ଇଆଡ଼େ ସିଆଡ଼େ ନାଇଁ ହଉଥିବାର କଥା। କେନ୍ ମୁହଁ କରିବି ଇଆଡ଼େ? ହଁ, ନାଇଁ, ମାଙ୍କର ଆଡ଼େ ମୁହଁ କର। ମାଙ୍କର ଆଡ଼େ ତ? ହଁ। ଠିକ୍ ଅଛେ। ଆଗ ବୁଝି ବୁଝି ଦେଖୁଥିମି। କେନ୍ତା କରବ ଯେ ହେଟା ମୁଇଁ କାହିଁ କହିପାରେ? ଆଁ? ଜୟ ମା କାଲିର ବୁଢ଼ୀ ଗୋ ମା ତ ଓ। ନାଇଁ ହେଲା କାଁ? ନାଇଁ ହେବା। ଓମ୍ ବୋଇଲି ପଛ ଓମ୍ ବୋଲି ଯାଇ। ଆଁ? ଆଘ ଓମ୍ ବୋଲି ତ ବୋଇଲେ। ଓ, ଆଘ ଓମ୍ ଲାଗୁଛି କାଁ? ହଁ। ତୋରଟା ଆଘ ଓମ୍ ଲାଗୁଛେ? ହଁ, ମୋରଟା ଆଘ ଓମ୍। ମୋରଟା ଗାଏ ଗୁଆ ସାରସେ ଆର୍ ଓମ୍ କରୁଛେ। ନାଇଁ, ନାଇଁ। ଆଁ? ଓମ୍ ଜୟ ମା କାଲିର ବୁଢ଼ୀ ତୁଇ, ମା ଗୋ ଜୟ ତୁଇ କାଲିର ବୁଢ଼ୀ, ହୋ ଗୋ ମା ଜୟ ତୁଇ କାଲିର ବୁଢ଼ୀ। ତଥାପି ନାଇଁ ହେଲା। ନାଇଁ ହେଇପାରେ। କାଲିକା ବୁଢ଼ୀ ବଲବାଟା କାଲି ଯେନ୍ ଚାହା ଦେଲା ବୁଢ଼ୀକେ ସୋର୍ କରୁଛୁ। ଉଲ୍ଟେଇ କରି ପିଟବି ଗୁଟେ ଚଟକନ ଚରାଟ କରବା ଯେନ୍ତି। କାଁ ହେଲା ଯେ? ଆଁ? କାଁ ହେଲା ଯେ? ଇ ଗାଁର ଖାଇଲୁ ନ ମୁଠେ। ହଁ, ହଁ। ଇ ଗାଁର ବୁଢ଼ୀକୁ ନାଇଁ ବନ୍ଦନା କରବୁ ଯେ, ତାପରେ ଯାର ଖାଇ ତାର ଗାଇ ବୋଲି ଗୁଟେ କଥା ଅଛେ ବୋ। ହଁ, ହଁ। ଇ ଗାଁର ମୁଠେ ଖାଇଲୁ ନ, ଇ ଗାଁର କାକେ ନାଇଁ ବନ୍ଦବୁ ଯେ, ଉନିଆ ଗାଁରେ ବନ୍ଦିକି ଲାଭ କାଣା ହେ? ହଁ, ହଁ। ତୁମେ ତ ଇଆଡ଼େ ମୁହଁ କରିଥିଲ। ହଁ। ଆଁ? ହଁ। ଆର୍ ଇଆଡ଼େ କେନ୍ ବୁଢ଼ୀ ମା ଅଛେ ଯେ ତୁମେ କାଲିର ବୁଢ଼ୀକେ ସୋର୍ କରି? ତୋର ବୁଆର ଛୁତମା ଥିଲା। ଆଁ? ମୋର୍ ଆଁଖଟା ଇଆଡ଼େ ଥିବା, ହଁ। ଇଆଡ଼େ ଥିବା, ଇଆଡ଼େ ବି ଥିବା, ସବୁଆଡ଼େ ଆଁଖ ଅଛି। ହଁ। ଚାରି ତରା ଭାଉଁରେ ଆଁଖ ରଖିଛେ ମହାପୁରୁ। ହଁ। ଆଁ? ହଁ। କେନର୍ ବୁଢ଼ୀକେ ବନ୍ଦନା କଲି ଦେଖବୁ? କେନର୍ ବୁଢ଼ୀକେ କହ। ଦେଖେଇଦେମି? ହଁ, ନାଇଁ ଦେଖାଲେ ଆମେ ସତ୍ କରମୁ। ଓ, ଦେଖେଇଦେଲେ ସତ୍ କରବୁ? ହଁ, ନାଇଁ ଦେଖାଲେ କାଇଁ ସତ୍? ମୋର୍ ସାଙ୍ଗେ ଚାଲ୍। ହଁ। ଏ ଦେଖ। ଓ ଆଜ୍ଞା, ଉଠ ତ ହୋ ଟିକେ। ଏ ଦେଖ, ଗୁଟେ ବୁଢ଼ୀକେ ବନ୍ଦନା କରି ଯା, କେଡ଼େ ଏଟା ସବ୍ ଦେଖାଲି ନ। ଆଜି ଧୀରେ ଧୀରେ ଢଲି ଢଲି, ଧୀରେ ଧୀରେ ଢଲି ଢଲି ଚାଲି ଆସେ ଚନ୍ଦ୍ର ବୀର ମୁଇଁ, ଧୀରେ ଧୀରେ ଢଲି ଢଲି ଚାଲି ଆସେ ଚନ୍ଦ୍ର ବୀର ମୋ, ଧୀରେ ଧୀରେ ଢଲି ଢଲି। ସତେ ମନୁ ରୁଷିଥିଲି, ନୀଳସେନୀଙ୍କୁ ଦେଖିଲି, ମୁଇଁ ନୀଳସେନୀଙ୍କୁ ଦେଖିଲି। ଓ ଗୁରୁ। କେତେ ପଢ଼ିଛ? ଆଁ? କେତେ ପଢ଼ିଛ? MBBS କରିଛେଁ। MBBS ବୋଲେ? ମା ବାପାଙ୍କର ବେକାର ସନ୍ତାନ। କାଁଟା ହେଲା ଯେ? M ରେ ହେଲା ମଦର, ମଦର ମାନେ ମା, ହଁ। B ରେ ବୁଆ, ହଁ। ଆର୍ ଗୁଟେ B ଥୁ ବେକାର, S ରେ ସନ୍ତାନ। ଜମିନ ଅଛେ, ହଲ୍ ଅଛେ, ପାଠ ପଢ଼ିଛେ କେତେ କେତେ, ଚାକିରି କରୁଥିଲି, ଚାକିରି ଛାଡ଼ିକି ଯେନ୍ଟା ମୁଇଁ ଡଣର ଆଉଛେ ଯେ ମୋର୍ ମା ବୁଆର ଭଲ୍ ପିଲା ହେଇଥିମି। ପୁରା ବେକାରୀ ହୋ। ଏ ଇଡିଏଟ। ବେକାରୀ କେବେ ବି, କଳାକାରକେ କେବେ ବି ବେକାରୀ ନାଇଁ ପଡ଼ବୁ। କେନ୍ତା? ଆରେ ଆଜି ପେନସନ ପାଇଲେନ, ମନ୍ଥଲି 1200, ମାନେ ମାସକ 1200 ଟଙ୍କା ପାଇଲେନ। ଓହୋ, ବାର୍ଦ୍ଧକ୍ୟ ଭତ୍ତା। ହଁ, ନାଇଁ, ବାର୍ଦ୍ଧକ୍ୟ କଳାକାର ଭତ୍ତା ରେ ବାପା। ହଁ, ହଁ। ଆର୍ଟିଷ୍ଟ ପେନସନ ଯେନ୍ଟା କହେସନ୍। ହଁ, ହଁ। ହାଁ? ମୋର୍ ଜାତି ହଉଛେ HMT। 100 minus 20 is equal to 80। H ହେଲା 100, 100 ବଏଲେ 100। M ରେ ମାଇନସ୍, ମାଇନସ୍ ବଏଲେ ବିଯୋଗ, T ରେ 20, 20 ବଏଲେ 20। 100 ବିଯୋଗ 20 ସମାନ 80 ବର୍ଷିଆ ଗୌର ବୁଢ଼ା। ସତେ ମନୁ ରୁଷିଥିଲି, ନୀଳସେନୀକୁ ଦେଖିଲି, ମୁଇଁ ନୀଳସେନୀକୁ ଦେଖିଲି। ନେଟ ନେଟ ମିଳିଗଲା, ନେଟ ନେଟ ମିଳିଗଲା, ପିନ୍ଧିଲା ଅନଙ୍ଗ ସର ଭାଇ, ଧୀରେ ଧୀରେ ଢଳି ଢଳି ଚାଲି ଆସେ ଚନ୍ଦ୍ର ବୀର, ମୁଇଁ ଧୀରେ ଧୀରେ ଢଳି ଢଳି। ନୀଳସେନୀ ସତେ ଜାଣ, ନପୁଂସକ ହେଲି ପୁଣ, ମୁଇଁ ନପୁଂସକ ହେଲି ପୁଣ। ଓ ଗୁରୁ। ଓ ଗୁରୁ। ଆମର ଇ ଯାତ୍ରାର କମିଟି ମାନେ ଆଜ୍ଞା ମାନେ ଗୀତଟେ ଅନୁରୋଧ କରୁଛନ୍। କେନ୍ କୁମାଟି ମାନେ? କୁମାଟି ନା ହୋ, କମିଟି ମାନେ, କମିଟି। ଓ, କମିଟିର ଆଜ୍ଞା ମାନେ। କାଁ ଗୀତ? ଘୁମଟା ବଜେଇ କରି ଗୁଟେ ରସରକେଲି ଗାଇବାର୍ ଲାଗି। ଘୁପକୁଡୁ ବଜେଇ କରି? ହଁ, ଗୁଟେ ରସରକେଲି ଗାଇବାର୍ ଲାଗି। ମୁଖ୍ୟତଃ ବାରିକ ଆଜ୍ଞା। ହେଁ? ବହୁତ ତାଙ୍କର ଶୁନବାର୍ ଲାଗି ଇଚ୍ଛା। ସନ୍ତୋଷ ବାହାରକେ? ସନ୍ତୋଷ ବାହାରକେ? ବାରିକ ହୋ। ହଁ, ମୁଇଁ ବାହାରକେ। ମୁଇଁ ସନ୍ତୋଷ ବାହାରକେ କେନେ? ନାଇଁ, ନାଇଁ। ଘୁପକୁଡୁ ବଜେଇ କରି? ଗୁଟେ ରସରକେଲି ଗାଇବାର୍ ଲାଗି କହିଛନ୍। ଓହୋ, ଆମର ପଶ୍ଚିମାଞ୍ଚଳର ପରମ୍ପରା। ହଁ, ହଁ। ଯେନ୍ଟା କି ଆମର ଆଜି ଯେନ୍ଟା କି ଆମେ ଦଣ୍ଡ, ନାଟ, ପାଲା ଇତ୍ୟାଦି ଯେନ୍ କରୁଛୁଁ, ହଁ, ହଁ। ଇଟା ଆମର ପଶ୍ଚିମାଞ୍ଚଳର ପରମ୍ପରା ତ। ହଁ, ଏ ଡାଲଖାଇଟା ଲୁକି ରହୁଛି। ଡାଲଖାଇ, ରସରକେଲି, ବାହାଲା ଜଳ, ଚୁଟକୁ ଚୁଟା ଇତ୍ୟାଦି ଇତ୍ୟାଦି, XYZ। ହଁ, ଠିକ୍ ଅଛି। ପରିବେଷଣ କରିଦେମା। ଆଜ୍ଞା ମାନେ ଘୁଡ଼କାର ତାନ ଶୁନବାର୍ ଲାଗି କହିଛନ୍। ଓ, ଘୁଡ଼କାର ତାନ ଶୁନବେ ବୋଇଲେ ତୁଇ ଧରଲୁ ସଂସ୍କୃତି। ହଁ। ଆର୍ ସନ୍ତୋଷ ଆଜ୍ଞା ଧରଲେ ପରମ୍ପରା। ପରମ୍ପରାକେ। ଆରୁ ତୁଇ ଆର୍ ସେ ବିବେକା ଧରିଛ ସଂସ୍କୃତିକେ। ସଂସ୍କୃତି ବୋଇଲେ ତୁମରଟା କାଣା? ହଁ। MLL ମାଲ। ହଁ। ଠିକ୍ ଅଛେ। ରସରକେଲି ରେ ନଦୀର ରେ ଫାଲେ କାଗୋ ତିରିତିଆ ଜନମ। ଦାଟି ପିଟନ ଟନ ମୁଟା ଦର୍ପଣ ଦଦାର ମୁଟା ଦର୍ପଣ। ଏ ଦାଟି ପିଟନ ଟନ ମୁଟା ଦର୍ପଣ ଦଦାର ମୁଟା ଦର୍ପଣ। ମୁଁ ଯେତେ ଦୂରେ ଥିଲେ ଚିହ୍ନି ଆନିମି। ବାପୁଡ଼, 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 ବାପୁଡ଼। ମୁଁ ଯେତେ ଦୂରେ ଥିଲେ ଚିହ୍ନି ଆନିମି, ଆମ ନୂଆ ଜନକା ବାଜାର ମନ। ସାଜା ଭୁଡ଼ା ମାଫୁଡ଼ା, ଭୁଁ, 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 ଭା, ଭା, ଭୁଁ। ହେଟା ନାଇଁ ହୋ। କେନ୍ଟା ସେ ହୋ? ଗୁଟେ ଓଡ଼ଶୀ ଦେଖ। ଓଡ଼ଶୀ? ହଁ। ଓଡ଼ିଶୀ କି ଓଡ଼ଶୀ? ହଁ, ତାହେଲେ। ହାଁ? କିଶୋର ଚନ୍ଦନ ଚପୁର ଗାମି, ରାଧାନାଥର ଗାମି, କବି ସୂର୍ଯ୍ୟ ବଲ୍ଲଭ ରଥର ଗାମି। କବି ସମ୍ରାଟ ଉପେନ୍ଦ୍ର ଭଞ୍ଜ। କବି ସମ୍ରାଟ ଉପେନ୍ଦ୍ର ଭଞ୍ଜ। ଭଞ୍ଜ କବି। ଭଞ୍ଜ କବି। ହଁ, ହଁ, ଭଞ୍ଜ ସାହିତ୍ୟର ଗାମା ତ। ଆହେ କଳାନି ଘୋଡ଼ା ଦୁର୍ଦିନ ଚମକ। ରାବ ଦେଲେଣି କୋକିଳ ଡାହୁକ। କହିଥିଲେ ବନ୍ଧୁ ନିୟମ କରି, ପ୍ରବାସୁ କେବେ ହେ ନ ଯିବ ଫେରି ଗୋ, କରି ରାସ କେଳି। ଭଣେ ଉପ। ଗୁରୁ, ଗୁରୁ। ଓ ଗୁରୁ। ସେ ଦୁଇଟ କଣ୍ଠରେ ଟିକେ ହେଇପାରବା କେଁ? ତୁମର ଦେହେ ସରମ ଅଛେ କି ନି ହୋ? କାଁ ସରମ, କାଁ ହେଲା ସରମ ହଉଛି? ଆଁ? କାଁ ହେଲା କି? ଓ, ମୋର୍ ତ ଗୁଟେ କଣ୍ଠ ଆର୍ ଗୁଟେ କଣ୍ଠ କାଣା ତଲ ଆଡୁ ବାହାର କରାମି? ନାଇଁ, ମେକଅପ୍ କରିକି ଗୁଟେ କର ନ। ଓହୋ। ଲେଡିଜ୍ ଆଣ୍ଡ ଜେଣ୍ଟଲମେନ୍। ହଁ, ଜେଣ୍ଟଲମେନ୍। ହଁ, ଠିକ୍ ଅଛେ। ଆପଣଙ୍କୁ ଚା ସିଙ୍ଗଲେ ଦଉଁ। ଠିକ୍ ଅଛେ। ତୁମର ଅନୁରୋଧ ସବୁ ରକ୍ଷା କରିଛେ। କିନ୍ତୁ ସକାଳ ପାଇଲେ ମୋର୍ ଅନୁରୋଧ ରକ୍ଷା କରବ। ହାଁ? କାଶି ଝୁରି ହେବାର କଥା। ଜାଣିଛ କି? ଠିକ୍ ଅଛେ। ଠିକ୍ ଅଛେ। ଦୁଇ ତ କଣ୍ଠ ତ? Mail and female. ଗୁଟେ ମୋର୍ ଭଏସରେ ବାହାର କରାମି ତ? ହଁ। ଠିକ୍ ଅଛେ। ଏତେ ବେଳକୁ ହେ ବନ୍ଧୁ ପଡ଼ିଲା କି ଆଜ। ବୁଡ଼ା ବୁମ୍, ବୁଡ଼ା, ବୁଡ଼ା, ବୁଡ଼ା ବୁମ୍। ଏତେ ବେଳକୁ ହେ ବନ୍ଧୁ ପଡ଼ିଲା କି ଆଜ। କି ପାଇ ନାଇଲେ ମୋର ପୁରିମା, କି ପାଇ ନାଇଲେ ମୋର ପୁରି, ସେ କିଶୋରୀ ରାଜ, ବନ୍ଧୁ ସେ କିଶୋରୀ ରାଜ। ବନ୍ଧୁ ପଡ଼ିଲା କି। ମାଙ୍କ ଠାନୁ, ମେଟାକାନୀ ମା, ଡାକମି। ଆରେ ମେଟାକାନୀ ମାର ବାନା ଅଛେ ତାଲି ବର୍ତ୍ତମାନ ସୁଦ୍ଧା। ଡାକମି। ମା ମେଟାକାନୀ ମା ଲୋ। ଦେଖ ମା, ମହଦା ଦେହରି ବୁଢ଼ା, ଇ କିଶୋର ମାହାରକେ ଟିକେ ଦୟା ହେଇଥିବ ମା ଲୋ। ନୀଳ ସେ ନିଶାପେ ଜାଣ, ନପୁଂସକ ହେଲି ପୁଣ, ମୁଇଁ ନପୁଂସକ ହେଲି ପୁଣ। ଭାରତ ପଟରେ ଅଛି, ଏହା ଭାରତ ପଟରେ ଅଛି। ଅଳି ଅଟେ ରସିକର ଭାଇ, ଧୀରେ ଧୀରେ ଢଳି ଢଳି ଚାଲି ଆସେ ଚନ୍ଦ୍ର ବୀର, ମୁଇଁ ଧୀରେ ଧୀରେ ଢଳି ଢଳି। ମୋର ନାଁ ଚନ୍ଦ୍ର ସେନା ଭାଇ, ମୋର ନାଁ ଚନ୍ଦ୍ର ସେନା, ମୋର ନାଁ ଚନ୍ଦ୍ର ସେନା। ପିତା ଭଦ୍ର ସେନ, ମା ମୋର ଜଟିଲା, ପିତା ଭଦ୍ର ସେନ, ମା ମୋର ଜଟିଲା, କୁଟିଲା ବୁହେର ବଡ଼ ଭାଇ। ମୋର ନାଁ ଚନ୍ଦ୍ର ସେନା ଧନ, ମୋର ନାଁ ଚନ୍ଦ୍ର ସେନା, ମୋର ନାଁ ଚନ୍ଦ୍ର ସେନା ବୋ, ମୋର ନାଁ ଚନ୍ଦ୍ର ସେନା। ଫାନ୍ଦୁଛେଁ ମୁଇଁ ମୁନଗା ନଙ୍ଗଲ, ଧନ ଫାନ୍ଦୁଛେଁ ମୁଇଁ ମୁନଗା ନଙ୍ଗଲ। ଏ ବାବୁ, ବାବୁ ବୋ, ହେ ଦେଖ, ହେ ଦେଖ, ଧାନ କଞ୍ଚା ମୋତି, ଧାନ କଞ୍ଚା ମୋତି, ବୁଡ଼ିଗଲା ମୋର୍ ଗତି। ଏସୁର ହଲିଆ ମାନକୁ ଦେଇ ପାରମି କି ନିଜେ ଭୂତି। ମୋର୍ ପୁଅ ନା ଭାଗରଥି, ସେ କରୁଛେ ରାଜନୀତି। ଆସୁଛେ ରାତି ରାତି, ଖାଇ ଦଉଛେ କୁଥି କୁଥି, ଶୁଛେ ବେଟା ଫୁଟି ଫୁଟି, ସକାଳ ପାଇଲା ଯାଉଛେ ଉଠି। ଯେନ୍ ଗୁଡ଼ା ଦୁ ଅଛ ମୋର୍ ନାତେ ନାତି, ମୋର୍ ଖଦିଆରେ ଦଉଛ ମୁତି। ଏ କରିଅଛେ ବରାଡ଼ି ହଲ, ଫାନ୍ଦୁଛେଁ ମୁଇଁ ମୁନଗା ନଙ୍ଗଲ, ଧନ ଫାନ୍ଦୁଛେଁ ମୁଇଁ ମୁନଗା ନଙ୍ଗଲ। ହେଲେ ଯୋଡ଼ା ବଙ୍କେ ତାର ହିଁସ ବନେ ଅଛେ। ଏ ବୁଆ, ଯୋଡ଼ା ବଙ୍କେ ତାର ହିଁସ ବନେ ଅଛେ। ଆର୍ ବରକସ୍ ଗଛ ଲଗେଇଛେ। ଏ ଭାଇ, ସାଲେ ମଦେ ତାର ପଚେଲ ସିନା ବୋ, ମୋର ନାଁ ଚନ୍ଦ୍ର ସେନା ଭାଇ, ମୋର ନାଁ ଚନ୍ଦ୍ର ସେନା, ମୋର ନାଁ ଚନ୍ଦ୍ର ସେନା ବୋ, ମୋର ନାଁ ଚନ୍ଦ୍ର ସେନା। ଧାନ କରୁଛେ 1001। ହଏ, ହଏ। ଧାନ କରୁଛେ 1001। ହଏ, ହଏ। ତୁମେ ମାନେ କାଁ କରବ ଟେକ୍? କେନ୍ତା? ପୁରେଇ ଦେମି ମୁନି ବେଗ୍। ହଁ, ହଁ। ପୁରେଇ ଦେମି ମୁନି ବେଗ୍। ହଏ, ହଏ। ଘିନି ଅଛେ ହିରୋ ସାଇକଲ ବୋ, ଛି ଦେଲା ବାଜୁଛେ ବେଲ, କା ଲଗେଇଛେ ମୁଇଁ ହମ୍ବର ଫିରବିଲ। ହେଲେ ବେଟା ଭଲ୍ଟୁ ଖୁଟି ନାନ ଯେ ମୁଇଁ ଶଲା ପମ୍ପ ନାଇଁ ମାରବାର। ଏଇ! କେବୁ ହେଲା ନ? ହେଁ? କେବୁ ହେଲା ନ? ତାର ଭଲ୍ଟୁ ଖୁଟି ନାନ ମୁଇଁ ପମ୍ପ ନାଇଁ ମାରବାର। କେବୁ ହେଲା ନ ହୋ? 4.5 ମାସ। 4.5 ମାସ କି 4.5 ମାସ? ହଏ ବୋ, 4 ମାସ ଅଧେ। ହଁ, ହେନ୍ତା ନାଇଁ ବୋଲତେ। ହଁ। 4.5 ମାସ କାଣା? 4 ମାସ 15 ଦିନ। ହଁ। ହେଲାନ। 4.5 ମାସ। ତାର ଭଲ୍ଟୁ ଖୁଟି ନାନ ମୁଇଁ ଶଲା ପମ୍ପ ନାଇଁ ମାରବାର। ଏ ବା ମୁର୍ଚା ଖାଉଛେ ତାର ଫୁଡ଼ିଆ ପାନା ବୋ, ମୋର ନା ଚନ୍ଦର ସେନା ଧନ, ମୋର ନା ଚନ୍ଦର ସେନା, ମୋର ନା ଚନ୍ଦର ସେନା ବୋ, ମୋର ନା ଚନ୍ଦର ସେନା। ଆମର୍ ଘରେ କିଏ ନ କାଜି ରେ ଗୁଣିଆ ଚାବି ପକାଲେ ନ? ହଁ, ଗୁଣିଆ ଚାବୁଛନ୍ ହୋ ଗୁରୁ। ହାଁ? ଏ ବୁହେନ କୁଟିଲା। ତାର ମନ ନା। ଜଟିଲା। ତୋର ନା? ତୋର ନା ଠକିଲା, ମୋର୍ ନା ଭଣିଲା। ଏ ସୁରୁ ନନି। ଯାଇଛେ ପାନ୍ ଆନି। ହାଁ? ପଲେଇ ଆ, ପଲେଇ ଆ, ମୁଇଁ ତୋର୍ ବାପା, ଇ ତୋର୍ ଦାଦା ଡାକୁଛେ ହେ। ତୋର୍ ଦାଦା ନିଜେ। ମୁଇଁ ତୋର୍ ଜନମ୍ କଲା ଦାଦା। ଏଇ, ତୁଇ ଜନମ୍ କରିଛୁ? ମୁଇଁ ଜନମ୍ ନାଇଁ କରି। ତୁଇ କେନ୍ତା ଜନମ୍? ଆରେ ଯଦି ମୋର୍ ପିଠିର୍ ବୁଆ ନେଲା ବୋଲେ ମୁଇଁ ଜନମ୍ ନାଇଁ କରି, କାଣା ମୋର୍ ମା ଜନମ୍ କରିଛେ? ଆର୍ ତୋର୍ ମା ନାଇଁ ଜନମ୍ କରି? ହେ ଜନମ୍ ହେଲା ବେଲକେ ମୋର୍ ମା ନାଇଁ ଥାଇ, ମୋର୍ ପିଠି ଆଡ଼େ ମୋର୍ ବୁହେନ୍ ହେଲା। ଓ, ହେନ୍ତା କେଁ? ହଁ। ଓ, ବୋଲେ ସେଟା ଜନମ୍ କଲା ବୁହେନ୍ ହେଲା। କିଏ ବା, କିଏ ରେ ତୁଇ? କିଏ ରେ ତୁଇ ମାରିଦେଲା? ଏ ଶୁନ୍, ଯେ ବି ହେଇଥା ତୁଇ, ହଁ। ମୋର୍ ମାଝି ବି ଏତି କବାଟେ ନାଇଁ କରବା। କାଁ କବା କଲେ? ନାଇଁ ହେଲୁ। ଭଲ୍ ନାଇଁ ଲାଗଲା? ମତେ ଆର୍ ଭଲ୍ କେନ ଲାଗତା ରେ ବଲ୍। ଯେ ନନି? ଦେଖ ତ, କାଁ ମାନ କହୁଛେ। ନା ଗୋ ଦାଦା। ଏ ମା, ଅଛୁ ପୁତା। ଏଇ! ପୁତା କେନ୍ତା ବୋଲଛୁ ବା? ଆର୍ କାଣା, ଗାଦାମକୁ ଛେଲମେଢ଼ିକୁ ପୁତା ବୋଲତେ। ଝି ମାନକୁ ପୁତା ବୋଲସନ୍, ଝିଆରୀ ମାନକୁ ପୁତା ବୋଲସନ୍, ଭାଞ୍ଜି ମାନକୁ ପୁତା ବୋଲସନ୍, ଇ ବୁହେନ ମାନକୁ ପୁତା ବୋଲସନ୍। ଇ ବୁହେନ ମାନକୁ, ଇ ନାତନ ମାନକୁ, ଶାଲୀ ମାନକୁ ପୁତା ନାଇଁ ବୋଲ? ନାଇଁ, ନାଇଁ, ନାଇଁ। କେନ୍ତା ସେ ଲେଖା ଅଛେ? କାଁ ବୋଲି ଲେଖା ଅଛେ? ଜ୍ୟେଷ୍ଠ ଭ୍ରାତା ପିତା ତୁଲ୍ୟ। ହଁ। ଜ୍ୟେଷ୍ଠ ଭ୍ରାତା ପିତା ତୁଲ୍ୟ। ହଁ। ବଡ଼ ଭାଇ ବାପା ସମାନ। ହଁ, ବାପା ସମାନ। ସୁରୁ ନନି ଲୋ। ତୁଇ ଯେତେ ଦିନ ମାନ୍ୟ ନାଇଁ ଜାନି, ନାଇଁ ଜାନି, ଦାଦା ବୋଲୁଥିଲୁ, ବୋଲୁଥିଲୁ, ଛାଡ଼। ହଁ। ଇନୁ ଇଆଡ଼କେ ମତେ ବାପା ବୋଲବୁ। ହଁ। ନାଇଁ, ନାଇଁ, ଦେଖୁଛ ଗୋ ମାମୁ। ଏ ବା କେନ୍ତା ସେ ଲେଖା ହେଲା, ଜ୍ୟେଷ୍ଠ ଭ୍ରାତା ପିତା ତୁଲ୍ୟ ବୋଲିକି? ବାପା ସମାନ ସିନା ହବ ହୋ। ସେ କଥା ଥାର। ଥାର। ଏ ବନି। ଯେ ନା ଗୋ ଦାଦା, ତମେ କେତେବେଲେ ତମକୁ ଉଲଗିତେ ନାଇଁ ହେବାର ତାଲ ଦେଖୁଛ। ଏ ବୁଆ, କେଡ଼େ କୁଡ଼ି ଯେନ୍ ପିନେ ତୁଇ। କାଲକେ ତୁଇ ଭଲା ତା ବୁହେନ, ଆର୍ ତୋତେ କା କଥା ନାଇଁ, ପୁତ୍ରବତୀ ହୋ, ଧନବତୀ ହୋ, ପୁତ୍ରବତୀ ନାଇଁ, ଖଟି ନାଇଁ ଯିବା। ନାଇଁ ଯିବା। ଖଟି ନାଇଁ ଯିବା। ଲାଖ କାଚ ବଜ୍ର ହୋ, କାଣା କେ ଖଟି ତ ନାଇଁ ଯିବା, କାଣା କେ? ପୁତ୍ରବତୀ କେନ ହେବା? ହଁ, ଛାଡ଼। ଦାଦା ଗୋ, କେତେବେଲୁ ଆସଲ ନ ବୋଲଛେ? ଏ ବୁଆ, ଚାର୍ ଦତିଆ ବଛା ଆଡ଼ିକି ବେଲୁ। ଏ ବୁଆ, ବାହାରେ ବି ଚଲବା ସିନା। ଏ ବୁଆ, ପିଟା ନଙ୍ଗଲ ଯିବା। ପତରେ ନଙ୍ଗଲ ଏକ୍ସଟ୍ରା ଘିଚବା। ଏକଲା ଗୁଟେ ପତର ଘିଚବା, ଦେଖୁଛି କିନି କେନ୍ତା ପିଣ୍ଡ ଦେଖାଲି। ହଁ, ହେଇଛେ ନାଇଁ, ପିଣ୍ଡଟେ ହେଇଛେ। ହଁ। ହଁ। ତାର ନଙ୍ଗଲ ଦର ଦର ଘିଚବା। ହଁ। କାଁ ବୋଲଛ? ନନି, କୁହ। ଆ ତ ବନି କଥା ଗୁଟେ ହଗମି, ଏ, କହମି ବଲ। କହେ ବସଲା, ଜାନା ବି ହୋ। ହଁ, କହମି ବଲ। କାଁ ଗୋ? କହ ଗୋ। ହଁ, କହ। ଓଲା ୟା, ନାଇଁ ଡର। ଦେଖ ତ, କିଆଡ଼େ ନଉଛନ୍ ଯେ। ହଁ, କହ। ଡର ପଲେଇ ଆ। ଇ ବହେନ ମାନକୁ ଠରା ନରା କେ ଡାକୁଛେ ଯେ ଲୋକ୍ କାଁ ବୋଲବେ ହୋ? ବହେନ ମାନକୁ ଏନ୍ତା ଆଖି ଟଚ ଟଚ ମାରୁଛନ୍, ଦେଖୁଛ କି ନି? ଓ, ଇ ବହେନ ମାନକୁ ଠରା ନରା କେ ଡାକୁଛେ ଯେ ଲୋକ୍ କାଁ ବୋଲବେ? କାଁ ବୋଲୁ? ଇ ବହେନ ମାନକୁ ଠରା ନରା କେ ଡାକୁଛେ ଯେ ଲୋକ୍ କାଁ ବୋଲବେ? ଲୋକ୍ କାଁ ବୋଲବେ? ହଁ। ଭାଇ ବହେନ ବୋଲବେ, କାଣା ମା ପୁଅ ବୋଲବେ ଆମକୁ? ଆ ପାସ୍କିଆ ନନି, ପାସ୍କିଆ। କାନ୍ ଦେଖା। କାଁ ହଉଛି ବା? ଟାୱାର ନାଇଁ ପାବାର ବୋ। ଆୟ? ଟାୱାର ନାଇଁ ପାବାର ବୋ। ହଏ, ମୋବାଇଲ କେ ସିନା ଟାୱାର ନାଇଁ ପାଏ ଯେ କୁଁ କୁଁ କରସି। ଇ ତୋର କଣ୍ଠକେ ଟାୱାର ନାଇଁ ପାଏ। ହେ, ମୋବାଇଲକେ ଦା ଟାୱାର ନାଇଁ ପାଏଲା, ଉ, ଉ, ଉ କରସି ନା, କଣ୍ଠକେ ଟାୱାର। ହେ ଦେ ଏଛେନ୍ ପାଏଲା କାଏଁ ଯେ? ନେଟୱାର୍କ ମାଗଲି। କେନ ନେଟୱାର୍କ? ଏ ବୁଆ। ଆ? ସାଲେପଡ଼ା ନେଟୱାର୍କ ମାଗିଛେ। ଏ ବୁଆ, ଆଡଭାନ୍ସ? ଆଡଭାନ୍ସ କାଲକେ। କାଲକେ ଲାଗି? କାଲକେ ଲାଗି ନେଟୱାର୍କ ମାଗି ଦେଇଛେ। ବୁଆ, ହେନୁ ତୁଇ ନେଟୱାର୍କ ମାଗିଦେଲୁ ନ? ସାଲେପଡ଼ାଟା ମାଗି ସାରିନ। ଏ ବୁଆ, ବନେ। ଆ ନନିଆ। ଚନ୍ଦ୍ରସେନା ବୋଲେ, ଶୁଣ ଭଉଣୀ, ମୁଇଁ ବହୁତ ସମୟରୁ ଆସିଲିଣି। ଏ ଭଉଣୀ, ଏ ରାଧା ରାଧା ବୋଲି ଡାକିଲି ବାରେ, ନ ଶୁଣିଲ କେଉଁ କନ ପଥରେ ଲୋ ରାଗେ ହେଲି ଜର। ଏ ନନୀ। ସତେ ପିଟି ପକାବା ଲେଖାଁ ଲାଗୁଛେ। ହେ ତୋର ବହୁକେ ଡାକି ନ ଦିଅ ମତେ ବରୁଣ ଭଉଣୀ ଲୋ ଭଉଣୀ। ଆଜି କ୍ଷୁଧାରେ ଜଳେ ଉଦର ଲୋ ଭଉଣୀ। ସତେ ଢୁକି। ତାର ଭୁକେ କେତେ ହାତ ପେଟ ଭିତରକେ ସମିଛେ ଖାଲି। ଏ ବୁଆ, ବୁଢ଼ାର ପେଟ ଦୁଇ ହାତ ଭିତରକେ ଢୁକି ଗଲା ନା ରେ। ଏଇଟା ଭୁକେ କେତେ ସମିଛେ ଦେଖ ରେ। ଏ ବୁଆ ହୋ ବୁଆ। ଏ ବୁଆ ହୋ। ଏ ବୁଆ ହୋ ବୁଆ, ଫୁଟବଲ ଭଳିଆ ଫିକି ଦଉଛେ ରେ। ଦେଖୁଛୁ, ଭୁକେ କେତେ ହାତ ପେଟ ସମିଛେ ରେ ନନୀ। କଲେ କଲେ ତୋର ବହୁକେ ଡାକି ଆନବୁ। ଯା। କହେ ଯେ ମୋର୍ ବହୁକେ ଡାକ ଦେବି ଯେ, ତମକୁ ଗୁଟେ କଥାଟେ କହେମି ବୋଲଛେ। ଡାକ ଦେବୁ, ଆ କହେମି ଆ। କଲେ କଲେ ଡାକ ଦେବୁ, ମୋର୍ ନାଁ ନାଇଁ ଧରବୁ। ତୋର୍ ନାଁ ଧରଲେ କାଁ ହେବା? ମୋର୍ ନାଁ ଧରଲେ ମାଇଝି ଭିରକିବା। ହଏ, ହେଟା କାଣା ଗାଁ ଦାମୁ ଯେ ଭିରକିବା? ଏ ଭାଇ, ମାଇ ଘାଇ ସବୁ ଏକା। ହଁ। ମାଇ ଘାଇ ସବୁ ଏକା। ହଁ। ମତେ ପରେ ଗାଏ ମାନେ ବାଟେ ଘାଟେ ଦେଖିଲେ ଲେଇଁଟେ କରି ଦରବଡ଼, ଦରବଡ଼, ଦରବଡ଼ ଉଡୁଛନ୍। ଆର୍ ମଇଁଷି ମାନେ? ଏ ବୁଆ, ଏନ୍ତା ମଇଁଷି ମାନେ ଯେନ ଭେର ପଡ଼ିଛନ୍। ହଁ, ମତେ କହୁଛ? ଏ, ତୁଇ ମୋର୍ ବୁହେନଟା। ହଁ, ତୁଇ ମୋର୍ ଜନମ କଲା ବୁହେନ। ହଁ, ମୋର୍ ପିଠିର୍ ବୁହେନ। ପିଠିର୍ ବୁହେନ ବୋଲତେ ବୋଲେ ସେ ଜନ୍ମ କରିଛନ୍ ଆଗ। ମଇଁଷି ମାନେ ଯେନ ଭେର ପଡ଼ିଛନ୍ ଆର୍ ମୁଇଁ ଯଦି ଚାଲି ଚୁଲା ଗଲି ଦେଖି ଦୁଖା ପାଇଲେ, ହଁ। ଲେଞ୍ଜକେ ଟିକେ ମୁରକୁଟିବେ। ହଁ। ଆର୍ କେନ୍ତା କରସନ୍? ଛିରିକ୍ କରବେ ଟିକେ। ଲେଞ୍ଜ ମୁରକୁଟି ମୁରକୁଟି ପଳେଇ ଯିବେ। ଆର୍ ଛେଲ୍ ମାନେ କେନ୍ତା କରସନ୍? ଛେଲ୍ ମାନେ? ହଁ। ଛେଲ୍ ମାନେ ଦେଖିଲେ ଆର୍ ମେଢି ମାନେ କେନ୍ତା କରସନ୍? ଚରେଇ ନଉଛନ୍ ପଚରାବୁ। ମେ, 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 ମେ। ଯା, ଡାକି ଆନବୁ, ଯା। ଦାଦା ଗୋ, ହେ, ମତେ ବିହା କରିଦବ ବୋଲେ ମୋର୍ ବହୁକେ ଡାକିଦେବି। ଏ, ତୁଇ ଯା, ତୋର୍ ବହୁ ଆସୁ ଆର୍ ତାର୍ ପ୍ରସ୍ତାବ ମୁଇଁ କରମି, ହେଲା? ସତେ କେଁ? ସେ ନାଲୋ ବହୁ। ଆମେ ଉଭୟ ପତି ପତ୍ନୀ ଥିମୁ, ତୋର୍ ଫଇସଲା ହେବା। ସତେ? ହଁ। ବହୁ ଲୋ ବହୁ। କାଁ ହେଲା ଲୋ ନନୀ? ହେ, ମୋର୍ ଦାଦା ଆଇଛନ୍ ତମକୁ, ରିସ୍ମି ହଉଛନ୍, କାହିଁ ଯାଇଛ ଯେ? ହୁଏ। ସତେ ବୋଲବି? ସତେ ଲୋ। ତମର୍ ମୁଡ୍ କାଁ ବୋଲ ତ? ସତେ ଲୋ ଆଇଛନ୍। କେତେବେଲୁ ଆଇଲନ ନା? ଏ, କେତେବେଲୁ ଆଇଛନ୍ ଦେଖୁଛୁ ନାଇଁ, ଭୁକେ ପେଟ ଡିଙ୍ଗେଇ ଗଲାନ ଯେ। ଜଣ୍ଟ ରିସ୍ମି ହଉଛନ୍? ହଁ। ତମର୍ ଦାଦା ଆଜି କାହିଁ ଆସବେ ଲୋ? କାଲି ତ ତାକର୍ ଆଇବାର ଥିଲା, ନି ଆସିବାରୁ। ଓଏ, ଫେଲ୍ ହେଲା। ହଁ? ଫେଲ୍ ହେଇଯାଇଛେ। ଦୁସରା କିଏ ଗୁଟେ ବି ଆଇଥିବା ନା ଗୋ ବାବୁ? ଓଏ, ମୋର୍ ଦାଦା ବୋଲଛନ୍ ତ। ହାଁ? ସତେ ଲୋ, ହେନ୍ତା ତମକୁ ବିଶ୍ୱାସ ଲାଗୁଛେ? ମତେ ତ ନାଇଁ ବିଶ୍ୱାସ ଲାଗ୍ବା କେ, ସେମାନେ କହୁଛନ୍। ମତେ ବି ବିଶ୍ୱାସ ନାଇଁ ଲାଗ୍ବା ନା ଗୋ ବାବୁ। ହଁ। ନନୀ ଲୋ। ୱା, ୱା। ଯାଅ ନନୀ ପଚାର ତାହାକୁ। ହଁ। ଯାଅ ନନୀ ପଚାର ତାହାକୁ ଲୋ, ଯଦି ତୁମର ଦାଦା ହେବେ, ଯଦି ମୋର ପତି ହେବେ, ମୋର କଥା ଗୁଟେ କହିଦେବେ। ଗୁଟା ଗୁଟା କହିଦେବ ଗୋ ଦାଦା, ଗୁଟା ଗୁଟା କହିଦେବ। ଗୁଟା ଗୁଟା କହିଦେବେ ଗୋ, ଗୁଟା ଗୁଟା କହିଦେବେ। ନନୀ ଲୋ। ୱା, ୱା। ଆଗୋ ଯାଅ ନନୀ ପଚାର ତାହାକୁ, ଯାଅ ନନୀ ପଚାର ତାହାକୁ ଲୋ, ଯଦି ତୁମର ଦାଦା ହେବେ, ଯଦି ମୋର ପତି ହେବେ, ମୋର କଥା ଗୁଟେ କହିଦେବେ, ମୋର କଥା ଗୁଟେ କହିଦେବେ। ସତ୍ୟ, ତ୍ରେତୟା, ଦ୍ୱାପର, କଲି। ହଁ। ଚାରଟା ଯୁଗ ଅଛେ। ସତେ। ହଁ, ଇଟା କେନ୍ ଯୁଗର କଥା ମୁଇଁ କହୁଛେଁ ଜାନିଛ ନନି? କେନ୍ ଯୁଗର କଥା? ସତ୍ୟ, ତ୍ରେତୟା, ଦ୍ୱାପର ଯୁଗର କଥା କହୁଛେଁ। ସତେ କାଁ? ଇହେ ତ ବର୍ତ୍ତମାନ ଯେନ୍ଟା ରୋଲ କରିକିରି ଆମର ଘରକେ ଆଇଛନ୍। ହଁ। ନାଲ ନନି? ଯଦି ନାଇଁ କହି ପାରଲେ ବୋଇଲେ ସିଧା ଭଟ ଭଟ। ନନି ଲୋ, ହଁ। ଆଗୋ ଦ୍ୱାପର ଯୁଗର କଥା କହିଦେବ ମୋର ଦେବତା ଗୋ। କହିଦେବ ମୋର ଦେବତା। ଆଗୋ ଦ୍ୱାପର ଯୁଗର କଥା କହିଦେବ ମୋର ଦେବତା ଗୋ। କହିଦେବ ମୋର ଦେବତା। ଆର୍ ସବୁ କଥା ବୁଝାଇନ ଦେବ, ଆର୍ ସବୁ କଥା ବୁଝାଇନ ଦେବ ଗୋ। ଯଦି ତୁମର ଦାଦା ହେବେ, ଯଦି ମୋର ପତି ହେବେ, ମୋର କଥା ଗୁଟେ କହିଦେବେ। ବାବା। ଆରେ କେନ୍ତା ହେଇ ଜାନିଛ? କାଁ ହେଇଛେ? ଆଗୋ ଦ୍ୱାପର ଯୁଗର କଥା କହିଦେବ ମୋର ଦେବତା, ତୁମେ କହିଦେବ ମୋର ଦେବତା। ହଉଛେ। ବୁଝାଇନ ଦେବେ। ଆଲୋ ସବୁ କଥା ବୁଝାଇନ ଦେବେ ଲୋ, ଯଦି ତୁମର ଦାଦା ହେବେ, ଯଦି ମୋର ପତି ହେବେ, ମୋର କଥା ଗୁଟେ କହିଦେବେ। ମାନେ କେନ୍ତା ହେଇଥିଲେ ଜାନିଛ? କାଁ ହେଇଥିଲେ? ଆଗୋ ହୋଇଥିଲେ ନପୁଂସକ, ରାଧା ସଙ୍ଗେ କିସ ଭାବ ଗୋ, ରାଧା ସଙ୍ଗେ କିସ ଭାବ। ନନୀ। ମିଷ୍ଟର ପାଟିରେ ଚନ୍ଦ୍ରଶେନା ବୋଲି ରେକର୍ଡ ଅଛେ, କିଶୋର ମାର ମହଦାର ବୋଇଲେ। ହଁ, ହଁ। ହାଁ? ହଁ। ହେଲେ ନାମ କର୍ପୂର ବାସନା ସୁଠି। ସତେ। ଜାଣିଛୁ କି ନି? ଦେଖୁଛେ କି ନି, ମୋଟା ଏନ୍ତା। ଆଗୋ ହୋଇଥିଲ ନପୁଂସକ, ରାଧା ସଙ୍ଗେ କିସ ଭାବ, ତୁମର ରାଧା ସଙ୍ଗେ କିସ ଭାବ। ହଉଛେ। ଏହି କଥା ବୁଝାଇନ ଦେବେ, ଆଗୋ ଏହି କଥା ବୁଝାଇନ ଦେବେ ଗୋ, ଯଦି ତୁମର ଦାଦା ହେବେ, ଯଦି ମୋର ପତି ହେବେ, ମୋର କଥା ଗୁଟେ କହିଦେବେ। ଏ ହେ ହେ। ମାଲବନୀ। ହଁ, ହଁ। ସେମାନେ ନପୁଂସକ କାହିଁ ଲାଗି ହେଇଥିଲେ? ହଁ। ଆର୍ କାହାର ସାଇପରୁ ନପୁଂସକ ହେଲେ? କହିଦେବେ। ରାଧାର ସାଙ୍ଗେ କିସ ସେମାନେ ଏତ୍କି ରାତି ଆମର କିଆ ବେଲ? ଇ କଥା ଯଦି କହିଦେଲା ବିଶ୍ୱାସ କର୍ମା। ଦାଦା ଗୋ। ହେ, ମୋର୍ ବାବା ଯେନ୍ ଯେନ୍ଟା କହିଛନ୍, ପଚରାଇଛନ୍ ଗୋ। କହିଦିଅ। କଥାଟେ କହେମି ନନୀ। ଏ ଭାଇ, ପଛେ କଥାବାର୍ତ୍ତା କହେବ, ଆଗ ଝାଡ଼ା ତୁ ଆମେ ଯାଉଁ। ଝାଡ଼ା ମାନେ। ଯାଉଁ ପଲେ। ନାଇଁ କହିପାର, ହେତେ ଝାଡ଼ା ଲାଗବା ନି କେଁ? ଝାଡ଼ାଟେ ଗଲେ ଯାଉଁ। ଝାଡ଼ା ତୁ ଆଏସୁ। ଆର୍ କହେମୁ। ତୁମେ ଥ ଏଛାନ୍ ଟିକେ। କଥାଟେ କହେସି ତ ନନୀ, ତୋତେ କଥାଟେ ପହେଲା କହେସି। ହଁ, କହ ଗୋ। କାଣା? କହ, କହ। ନାମ କର୍ପୂର ବାସନା ସୁଠି। ହଁ। ତା ତଲଟା ନାଇଁ ପାରୁ ଉଠି ରେ ନନୀ। ହଁ, ହଁ। ଜାଣିଛୁ କି ନି? ସତେ। ଓ, ଯେ କହିଦିଅ ତ। ତୋତେ କଥାଟେ କହୁଛେଁ। କଥାଟେ କହେମି ନନୀ? କହ, କହ। ତୁଇ ମୋର୍ ବୁଆନ୍ ନାଇଁ କି ତୋର ବହୁର ବୁଆନ୍ ହେବାର ଥିଲା। କାଁ ହେଲା ଯେ? ହାଁ? ତୁମର ବୁଆନ୍ ହେବା? ନାଇଁ ଯେ, ମୋର୍ ବୁଆନ୍ ନାଇଁ ହେଇକି ତୋର ବହୁର ବୁଆନ୍ ହେବାର ଥିଲା। କାଁ ତୁଇ। ଦେଖୁଛ ଗୋ କେନ୍ତା କଥା। ଆରେ ତୁଇ ମୋର୍ କମାନ୍ ନାଇଁ କରବାର୍, ମୋର୍ ଖାଉଛୁ, ମୋର୍ ପିଉଛୁ, ମୋର୍ ପିନ୍ଧୁଛୁ, ମୋର୍ ଉଢୁଛୁ। ମୋର୍ କମାନ୍ ନାଇଁ କର, ତୋର୍ ବଉର କାଣା ତୋତେ ଦଉଛେ କାଣା କହ? ବର୍ଷକେ ଥରେ ଘରକେ ଆସୁଛ? ଆରେ ତୁଇ ମତେ ଭାଇ ଜୁତିଆ କରୁଛୁ, ମୋର୍ ହାତେ ରାଖୀ ବାନ୍ଧୁଛୁ, ସବୁ ଜିନିଷ କରୁଛୁ, ଆର୍ ତୁଇ ମୋର୍ କଥା ନାଇଁ ମାନୁ, ତୋର୍ ବଉର କଥା ମାନଲୁ। ନନି, ହଁ। ଚାଣକ୍ୟ ମହର୍ଷି କହିଲେ ପଦଟିଏ। କାଁ ବୋଲି? ହଁ, ପୋକ ଶାସ୍ତ୍ରରେ କହିଲେ। କାଁ ବୋଲି? କାର୍ଯ୍ୟେ ଦାସୀର ତେ ବେଶ୍ୟା ଭୋଜନେ ଜନନୀ ସମ। ହଁ, ହଁ। କାର୍ଯ୍ୟେ ଦାସୀର ତେ ବେଶ୍ୟା ଭୋଜନେ ଜନନୀ ସମ। ଆଚ୍ଛା, ଆଚ୍ଛା, ଆଚ୍ଛା। ବିଭବେ ମାତୃଣା ଶୈବ ସୌଭାର୍ଯ୍ୟା ପ୍ରାଣ ହିତକା। କାଁ? କାଁ କାଁ କହଲ, ମୁଇଁ ତ ନାଇଁ ବୁଝି ପାରଲି। କାର୍ଯ୍ୟେ ଦାସୀ ବୁଝିଆ। ହଁ। କାର୍ଯ୍ୟେ ଦାସୀ। ବୁଝବା ଲାଗି ଚେଷ୍ଟା କର, ପାଟିରେ ରହିବୁ ବୋଇଲେ ନା। ହଁ। କାମ ଯଦି କରିଯିବୁ, ହଁ, ସେଇ ଘରର ଦାସୀ ବୋଲି ଭାବୁଥିବା। ସତେ। କାର୍ଯ୍ୟେ ଦାସୀ ରତେ ବେଶ୍ୟା, ରତି ସମୟରେ ମୁଇଁ ଘରର ବେଶ୍ୟା ବୋଲି ଭାବୁଥିବା। କାର୍ଯ୍ୟେ ଦାସୀ ରତେ ଭୋଜନେ ଜନନୀ ସମ, ଖାଇଲା ବେଲକେ ପୁଅକେ ଯାହା, ମୁନୁଷକେ ତାହା, ଶ୍ୱଶୁରକେ ତାହା, ଦିଅରକେ ତାହା, ସମସ୍ତଙ୍କୁ ସମାନ କରି ବାଣ୍ଟିବାଟା ହଉଛେ ତା ମାର କର୍ତ୍ତବ୍ୟ। ସତେ। କାର୍ଯ୍ୟେ ଦାସୀ ରତେ ବେଶ୍ୟା ଭୋଜନେ ଜନନୀ ସମ, ବିଭବେ ମାତୃଣା ଶୈବ। ଘରେ ଯଦି କାର୍ ସାଙ୍ଗେ ଗାଲି ଗୁଲମାଲ ମାଝି ଲାଗିଛେ, ପୋଡ଼ା କି ଭାଇ ସାଙ୍ଗେ, ହଁ, ତୋର ଜେଠେନ୍ ମାନେ ଅଛନ୍, ଦିଅର ମାନେ, ଦେରେନ୍ ମାନେ ଅଛନ୍, କାର୍ ସାଙ୍ଗେ ଗାଲି ଲାଗିଛେ, ମୁନୁଷ ଆସିକିରି ପାଲଟିବା, କପଡ଼ା ଧୁତି ସୁଖାବା, ଖାଇ ଖୁଆ ସାରବା, ତାରପରେ ସେ କଥା କହେବା। ଆର୍ ଅଧା ମାଝି ଅଛନ୍, ଛକନୁ ଆସିକିରି ପାଲଟୁଥିବା, ଖାଇ ବସିଥିବା, ଗୋଡ଼ସେ ଏନ୍ତା କି ନଉଥିବା। ଦେଖ ତ, ଆମର୍ ସେ ସାନ୍ଟା, ସାନ ବୁହା ସେ ଅମୁକାର ମା, ମତେ ଏନ୍ତା ବଏଲା, ସପଲା, କିଏ ଶାଗ୍ ନେଇଗଲା, କିଏ ମୂଲା ନେଇଗଲା ବଏଲା। ସେ ତ ମୁଇଁ ତ ଠେଙ୍ଗା ଧରିକେ ଭାତ୍ ନାଇଁ ଖାଏ, ଠେଙ୍ଗା ଧରିକି ନଉଥିମି। ସତେ, ମତେ ବି ହେନ୍ତା ପିଟବ। ନାଇଁ ପିଟେ ନନି, ଇଟା କହୁଛେ, ଶାସ୍ତ୍ର କହୁଛେ। ଆର୍ ଗୁଟେ କଥା କହେଲେ। କାଁ? ଆଁ? କାଁ ଗୋ? ଆର୍ ଗୁଟେ କଥା କହେଲେ ମହର୍ଷି, ଚାଣକ୍ୟ ମହର୍ଷି, କାର୍ଯ୍ୟେ ବ୍ୟାଘ୍ର ରତେ ସର୍ପ ଭୋଜନେ ରାକ୍ଷସୀ ସମ, ବିଭବେ ଶତ୍ରୁନା ଚୈବ କୁଭାର୍ଯ୍ୟା ପ୍ରାଣ ହିତକା। ହିତକା। ଆରେ ମୁଇଁ ଭୁକେ ଆଇଲି କି ସୁଖେ ନାଇଁ, ସୁଖେ ଆଇଲି କି ଦୁଃଖେ ନାଇଁ। ଭାତ୍ ଗୁଡ଼ା ଦୁ ମାଗଲି। ମତେ ଭାତ୍ ଗୁଡ଼ା ଦୁ ନାଇଁ ଦେଇ କରି ମତେ ରିଗୁଛେ ଯେ, ରିଗୁଛେ ଯେ, ରିଗୁଛେ ଯେ, ରିଗୁଛେ ଯେ। ଥରେ ତ ରିଙ୍ଗୁଛେ। ଥରେ ତ ରିଙ୍ଗୁଛେ। ଏ, ଥରେ କାଣା ରିଙ୍ଗଲା? ହଁ। କାର୍ଯ୍ୟେ ବ୍ୟାଘ୍ର। ହଁ। ଯଦି ତୁଇ କବାରୁ ବୁତା ଦୁ ଆଇଛୁ, ହଁ। ଏ ଅମକାର ମା, ହଁ। ପାଏନ୍ ଟିକେ ଦେ ତ ବୋଲେ, ହେନ ଅଛେ ଢାଲିକି ପିଇଲେ ନାଇଁ ହେନ୍ତା। ନାଇଁ ହେନ୍ତା। ମୁଇଁ ଦାନା ଦେଇ। କାର୍ଯ୍ୟେ ବ୍ୟାଘ୍ର। ହଁ। ରତେ ସର୍ପ, ରତି ସମୟରେ ସଁ ସଁ କରବା ସେ। ହଁ। କରବା। ଉଡ଼ି ଯିବୁ। ହଁ। ଉଡ଼ି ଯିବୁ, ଜାଣିଛୁ କି ନି? ଭୋଜନେ ରାକ୍ଷସୀ ସମ। ଭାଇଚା ଯଦି ଶିକାର ତୁନତୁନା କି ଝୁରି ତୁନତୁନା ରାନ୍ଧିଛୁ, ମତେ ହେବା କି ନାଇଁ ହେବା ବୁଆ ବୋଲିକିରି ଆଗ ଖାଇବ। ଭାତର ତଲେ ତୁନ ଥିଥିବା ରେ ନନି, ଆର୍ 2 ଫୁଟ ଆର୍ ଝୋଲ ଟିକେ ରଖିଥିବା। ଆର୍ କଢ଼େଇକେ ଦେଖେଇ ଦେବା। ଏ ଦେଖ, ମୁଇଁ ଏତ୍କି ଏତ୍କିଟା ତ ଖାଉଛେ। କିନ୍ତୁ ଖାଇଲା ବେଲକେ ତାର ଭାତର ତଲେ ତୁନ ମାରେ, ଇଟା ହେନ୍ତା ମାଇଝି, ଜାଣିଛୁ କି ନି? ହଁ। ସତେ ବୋଲେ। ହଁ। ପଠାନ ଠାନେ ହେସୁ ଗେଲ ଗା ବୁଢ଼ୀ ଛେଲ। ମଲା ବେଟି ଆଜିକା। ଇ ପଠାନ ଠାନେ ହେସୁ ଗେଲ। ସୁତ୍ରା ସୁତ୍ରା ଯିବା ବେଲେ କିଛି କଥା ନାଇଁ, ସକାଲ ବି ପାଇଯିବା ନାଇଁ ହେଲେ। ପଡ଼ିବ। ଜାଣିଛ କି ନି? ଆଜି ଯଦି ଇ ଶଲାର ମହାନଦୀର ଇ କାଣା ରୁହି ମାଛର କାତି ଝୁରି ହିଟାମି। ହଁ। ସକାଲୁ। ସକାଲୁ। ଫଡ଼ା ଫଡ଼ା କରି। ଜେଲପି ବି ଟେକିଦେମି। ହଁ, ଫଡ଼ା ଫଡ଼ା କରି। ଏ ପଠାନ ଠାନେ ହେସୁ ଗେଲ ଗା ବୁଢ଼ୀ ଛେଲ। ପଠାନ ଠାନେ ହେସୁ ଗେଲ। ପଠାନ ଠାନେ ହେସୁ ଗେଲ ଗା ବୁଢ଼ୀ ଛେଲ। ପଠାନ ଠାନେ ହେସୁ ଗେଲ। ଓ ସାଉତେ, ଏ ବଜାରୁ ଆନିଛେ ଖିରି, ଘରକେ ଗଲେ ଦେମି। ଗୁଦଗୁଦା ବଜାର ଆନିଛେ। ହଁ, ହଁ। ଇ ଗୁଦଗୁଦା ବଜାରୁ। ଇ ଗୁଦଗୁଦା ବଜାରୁ। ଇ ଗୁଦଗୁଦା ବଜାରୁ ରେ ତାର ବୁଆ ଦୁଆ ଧରିକିରି ଆଉଥିଲା ବେଲକେ ଇଏ ନେ କରୁଥିଲା। ହଁ। ଏ ବଜାରୁ ଆନିଛେ ଘିନି, ଘରକେ ଗଲେ ଦେମି ହାନି। ଧର୍ମି ତୋର ଟିକେ। କେନ୍ତା କରବୁ? ଆର୍ ରେକ୍ ରେକ୍ ଆମେ ନା, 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 ଡାଡୁମନୁ ପଡବୁ। ଡାଡୁମନୁ ପଡବା। ଛାଲ ଛଲାମି। ହଁ। ତୋର ଛାଲ ଛଲାମି। ଛଲାମି। ଏ ବଜାରୁ ଆନିଛେ ଘିନି, ଘରକେ ଗଲେ ଦେମି ହାନି। ପିଇମି ତୋର ରକତ ଝୁଲ ଗା ବୁଢ଼ୀ ଛେଲ। ପଠାନ ଠାନେ ହେସୁ ଗେଲ। ପଠାନ ଠାନେ ହେସୁ ଗେଲ ଗା ବୁଢ଼ୀ ଛେଲ। ପଠାନ ଠାନେ ହେସୁ ଗେଲ। ଓ ସାଉନ୍ତେ। ଓ। ଇମାନେ ଆମକୁ ପଚରାଲେ କାଏଁ? ହଁ, ହଁ। ପଚରାଇଛନ୍। ହଁ। ଆମେ ତାହାକୁ ତାର ଉତ୍ତର ଦେଇଦଉ ପହଲା। ହଁ, ହଁ। ହଁ। ଆଏ ଇନ୍ଦୁ ସେନଙ୍କର ପୁତ୍ର ଅଟେ ଚନ୍ଦ୍ରସେନ। ଇନ୍ଦୁ ସେନଙ୍କର ପୁତ୍ର ଅଟେ ଚନ୍ଦ୍ରସେନ। ତ୍ରେତୟା ଯୁଗରେ ଧନ ମୁଇଁ ହନୁମାନ। ତ୍ରେତୟା ଯୁଗରେ ଧନ ମୁଇଁ ହନୁମାନ। ଶ୍ରୀ ସତ୍ୟ ଯୁଗରେ ଆଗ ଥିଲି ମନୁ ଋଷି। ବୁଝୁଥ? ପୂର୍ବ ଗଙ୍ଗାରେ ଗୋ ଯାଇ ମିଳିଲି ମୁଁ ଆସି। ହେ ତୁମ ନୀଳ ସେନକୁ ଦେଖିଲ ରାମ। ନୀଳ ସେନକୁ ଦେଖିଲ ରାମ ରତନ। ବ୍ରହ୍ମାଙ୍କ କୁମାର, ବ୍ରହ୍ମାଙ୍କ କୁମାର। ଇନ୍ଦୁ ସେନଙ୍କର ପୁତ୍ର ଅଟେ ଚନ୍ଦ୍ରସେନ। ତ୍ରେତୟା ଯୁଗରେ ଧନ ମୁଇଁ ହନୁମାନ। ତ୍ରେତୟା ଯୁଗରେ ଧନ ମୁଇଁ ହନୁମାନ। ଶ୍ରୀ ସତ୍ୟ ଯୁଗରେ ଧନ ଥିଲି ମନୁ ଋଷି। ଗୁପ୍ତ ଗଙ୍ଗାରେ ଗୋ ଯାଇ ମିଳିଲି ମୁଁ ଆସି। ଆଜି ନୀଳ ସେନକୁ ଦେଖିନ ରାମା ରତନ। ମୁଇଁ ନୀଳ ସେନକୁ ଦେଖିନ ହେଲେ ରାମା ରତନ। ହେଲେ କାମାତୁର ବ୍ରହ୍ମାଙ୍କ କୁମାର, ମୁଇଁ ବ୍ରହ୍ମାଙ୍କ କୁମାର। ହେଲେ କାମାତୁର ବ୍ରହ୍ମାଙ୍କ କୁମାର, ମୁଇଁ ବ୍ରହ୍ମାଙ୍କ କୁମାର। ନୀଳ ସେନୀ ସେବେ ନପୁଂସକ ଆଜ ରାଧିକେ। ନୀଳ ସେନୀ ସେବେ ନପୁଂସକ ଆଜ ରାଧିକେ। ଅବିଶ୍ୱାସ ଯଦି କରୁଅଛୁ ଧନ କରୁଅଛୁ। ଲେଖି ଦେମି ଛକା ଚଉକା। ତଥାପି କାଁ କରବୁ ରେ ବୁଆ, ଛକା ଚଉକା ପିଲେ ବି ଆମର୍ ଟାଟର୍ ପିଲା ପାଲେ ବାଜି ପାଜୁ ହାରିକି ପଲେଇ ଆଇଲେ। ବୁଝିଲୁ? ଏ ବଲ୍ ଫେକି ଫେକି ଓଝା ହେଇଯିବୁ। ଏ ବଲ୍ ଫେକି ଫେକି ଓଝା ହେଇଯିବୁ। ତୋର ହାତ ପସି ଯିବା ଅରକା, ତୁମର ହାତ ପସି ଯିବା ଅରକା। ଇଣ୍ଡିଆ ଛୁଆ ମୁଇଁ ଇଣ୍ଡିଆର ଖେଳାଳି। ଇଣ୍ଡିଆ ଛୁଆ ମୁଇଁ ଇଣ୍ଡିଆର ଖେଳାଳି, ପିଟି ଦେମି ଛକା ଚଉକା। ହଁ। ତୋର ବୋହୁ କାଣା ମତେ ପଚରାଲା? ହଏ। ମତେ ଗୁଟେ ସନ୍ଦେହ ଲାଗୁଛେ। ତମକୁ ଫେର୍ କାଇଁ ସନ୍ଦେହ ଲାଗୁଛେ ଗୋ? ତମକୁ କାଇଁ ସନ୍ଦେହ ଲାଗୁଛେ? ଆରେ ପଚାରୁଛି ପ୍ରିୟ ସହି, ମୁଇଁ ପଚାରୁଛି ପ୍ରିୟ ସହି, କହିଦେବୁ ଏହା ପଚାରୁଛି ପ୍ରିୟ ସହି। କହିଦେବୁ ଏହା ପଚାରୁଛି ପ୍ରିୟ ସହି। କହିଦେବୁ ଏହା ପଚାରୁଛି ପ୍ରିୟ ସହି ଲୋ, ପଚାରୁଛି ପ୍ରିୟ ସହି। କାଣା ପଚରାମା, ତମକୁ ବି କାବା ଲାଗୁଥିବା ରେ? ହଏ ହୋ। ଏ ଧନ, ମୁଇଁ ହାତୁ ଘିନି ନାଇଁ ଘିନି। ହଁ। ମୋର୍ ମା ବୁଆ ବି ନାଇଁ ଦେଇ। ହଁ। ହଁ, ହଁ। ମୁଇଁ ଭାବୁଛେ ପ୍ରକାଶ ଅଦାବର ଦେଇଥିବା। ହଁ। ନା ଆର୍ତ୍ତତ୍ରାଣ ଖଟୁଆ ଦେଇଥିବା, ନା ସନ୍ତୋଷ ବାରିକ ଦେଇଥିବା, ହଁ, ହଁ। କି ତାର୍ ପୁଅ ପିଣ୍ଟୁ ବାରିକ ଦେଇଥିବା, ହଁ। ନା ବିବେକା ପ୍ରଧାନ ଦେଇଥିବା ବୋଲି ମୁଇଁ ଭାବୁଛେ। ହଁ, ହଁ। ହଁ। ଯଦି ହେମାନେ ଦେଇଛନ୍, ହଁ। ମୋର୍ ତୁଲିଆରେ ଜୁଏ ଲଗେଇ ଦେଇଛନ୍। ଇ ବୁଆ। ମୋର୍ ତୁଲିଆରେ ଜୁଏ ଲଗେଇ ଦେଇଛନ୍, ମୋର୍ ଘରେ ଜୁଏ ଜାଲି ଦେଇଛନ୍, ଆର୍ ମୁଇଁ କାହିଁ ଯାତି ରେ ବୁଆ? ଏ ବୁଆ ହୋ ବୁଆ। ଆର୍ ଜୁଏ ଲିଭାବୁ କେନ୍ତା କରି? ଆର୍ ଜୁଏ ଲିଭେଇ ପାରବୁ କେନ୍ତା କରି? କାଣା ପଚରା ସେଟା? କାଣା ସେଟା? ହଁ, କାଣା ଦେଇଛନ୍ ଯେ? କାଣା? ହଁ। ହଁ? ଅମଲାଣ ମଥା ମଣି, କାହୁଁ ପାଇଲ ସଜନୀ ଲୋ, କାହୁଁ ପାଇଲ ସଜନୀ? ମୁଇଁ ତ ନାଇଁ ଦେଗା ଧନ। ହଁ। ଅମଲାଣ ମଥା ମଣି, କାହୁଁ ପାଇଲ ସଜନୀ ଲୋ, କାହୁଁ ପାଇଲ ସଜନୀ? ଗୋଟେ ବସି କରି ମତେ କହିଦେବ ଏହା ପଚାରୁଛି ପ୍ରିୟ ସହି, କହିଦେବ ଏହା ପଚାରୁଛି ପ୍ରିୟ ସହି। ରସିକ ସାହୁର ଭାବ ଗୋ ଜାଣିଥିଲେ କହିଦେବ, ତୁମେ ଜାଣିଥିଲେ କହିଦେବ। ରସିକ ସାହୁର ଭାବ ଜାଣିଥିଲେ କହିଦେବ, ଧନ ଜାଣିଥିଲେ କହିଦେବ। ଗୋଟି ଗୋଟି କରି କହ, ଗୋଟି ଗୋଟି କରି କହ, ମୋର୍ ପରାଣ ନାହା ପଚାରୁଛି ପ୍ରିୟ ସହି। କହ ବଲ ନନୀ। କହ ବହୁ ଲୋ। ନନୀ। ଦେଖୁଛ କି ନି, ଆମର୍ ଘରକେ ଆଇକରି କେନ୍ତା କେନ୍ତା କଥା ମାନେ କହୁଛନ୍। ଗେମ୍ ଟେ ଲାଗଲା, ଚାଲ ଯିମା, ଆସ ପଲାମା ନା। କେନ୍ କୋନେ? ଇଟା ଫୁଟବଲ ଖେଲଲୁ ଏତେ ଗେମ୍ ଲଗାଲତି। କୋନେ କୋନେ ପାଇଲୁ, କୋନେ କୋନେ ପାଇଲୁ କି କେନେ କେନେ ପାଇଲୁ? ମୁଇଁ କୋନେ କୋନେ ପାଇଲୁ କେଁ ବୁଝିଲି। ଏଟା ନାଇଁ ହେଇପାରେ, ବୁଝ ଇଆଡ଼େ। ହଁ। ନା ଗୋ ଦାଦା। ଆଗୋ ଜଲଦି। କାଲକେ କଲେ ନାଇଁ ହୁଏ? ସକାଲ ପାଇଲାନ। ହଁ ଯେ, କାଲକେ କଲେ ନାଇଁ ହୁଏ? ହଁ, ଏ ବୁଆ। ମତେ କଥା ନି କହେଲା ଲେଖେନ୍ ମତେ ଶୁଇଲା ବେଲେ କହିଦେବୁ ତ। ବୁଢ଼ୀ ମା ମାନେ ଯେନ୍ କଥା ନି କହେସନ୍। ହଏ। ରଜାଟେ ପରେ ଥିଲା, ତାର୍ ତିନିଟା ରାଣୀ ଥିଲେ, ତାର୍ ଘରେ ସନ୍ତାନ ସନ୍ତତି ନାଇଁ ହଉଥାଇ, ମୁଇଁ ଗଲି ଯେ ହେଲା। ହଏ, ଶୁଇଲା ବେଲେ କହିଦେମି ଗୋ। ବହୁ ଲୋ। ବାବୁ। କାଁ ବୋଲଛନ୍ ଦେଖୁଛ କି ନି? କାଁ ବୋଲଛନ୍? ଖିଜଉଛନ୍। ହେଁ? ଖିଜଉଛନ୍ ଆଙ୍କୁ। କହେବାକେ ପଡ଼ବା ବୋଲଛନ୍। ହଁ। କହିଦେମା। ହଁ, ହଁ। ନନୀ। ହଁ। ସେମାନେ ଏ ଦେଖ ବୋଲୁଥିଲେ ଆଙ୍କୁ ବଜାରରୁ ଆନିଛେ ଘିନି, ଘରକେ ଗଲେ ଦେମି ହାନି ବୋଲିକି। ହଁ, ଆଙ୍କୁ ଛେଲି ପେଠି କାଣା କାଣା କହୁଥିଲେ ନାଇଁ କାଁ? ଇଟା ପଠାନଟେ କିନି। ହଁ। ତଲେ ଦାଢ଼ି କେନ୍ତା ନାଇଁ ନେବ ଯେ, ମେଛାଟା ଖାଲି ଅଛେ ଆରି। ଦେଖୁଛ ଏନେ ପଠାନ ମେଛା। ହେଁ? ପଠାନ ମାନଙ୍କର ତ ଦାଢ଼ି ଦିସି। I am Ismail Khan. ମା ଗୋ, ଇସ୍ମାଇଲ ଖାନ। I am Ismail Pathan, ନା ଜାନେ ଠାନ ଅଠାନ ବୋଲା। ଦେଖୁଛୁ? ଇହେ ତ ବୁର୍ତାନେ ହେବା। ନନୀ ର। ହଁ, ହଁ। ଆଗୋ ବାଟେ ବାଟେ ଯାଉଥିଲ, ତୁମର ବାଟ ଭୁଲି ଗଲ। ତୁମେ ବାଟେ ବାଟେ ଯାଉଥିଲ ଗୋ, ତୁମର ବାଟ ଭୁଲି ଗଲ। ନନୀ, ହଁ, ହଁ। କେଡ଼େ ଗୁଣିଆ ଲୋକଟେ ଯେ। ଦେଖୁଛ। କାଣା କହେଲେ ଅଛେ ଲୋ, ହାଁ? ତାକର କଥା ଯଦି ମୁଲୁ କହେମା ବେଲେ, ଆର୍ ଟିକେ ହିନିସ୍ତା ହେଇକରି ମରବେ। ଆଗୋ ରେଙ୍ଗାଲ ପତର ବଲି କରି, ତୁମେ ରେଙ୍ଗାଲ ପତର ବଲି କରି ଗୋ, ଅମରି ପତର ତୁଲ। ମାନେ ଚିହ୍ନି ନାଇଁ ପାରଲା ବୋଲୁଛ। ହଁ। ହେଟା ରେଙ୍ଗାଲ ପତର। ତୁମେ ବାଟେ ବାଟେ ଯାଉଥିଲ ଗୋ, ବାଟ ଭୁଲି ଗଲ। ନାଲୋ ବନି। ହଁ, ହଁ। ଗଲା ରେ ଗଲା, ଗଲା ରେ ଗଲା, ହେବୁ ତୁଇ କେନ୍ତା ଲୁକର ଚାଲା। ହଁ, ହଁ। ଆରେ ମୋର୍ ମେଛା ଯେନ୍ତା, ମୋର୍ ଗୁରୁ ଦଣ୍ଡ ସମ୍ରାଟ ରସିକ ସାହୁ ତାର୍ ପାସେ ଥାଇକରି ଯଦି ବୁଦ୍ଧି ଜ୍ଞାନ ନାଇଁ ନ ବୋଲେ, ମନୁଷ୍ୟ ବୋଲି ଭାବସ କାଏଁ? ମୋର୍ ଗୁରୁ ମେଛା ଯେନ୍ତା, ମୋର୍ ମେଛା ଯେନ୍ତା। ଆମର୍ କଥା କହିସାରିଲେ କହେବ ତୁମେ, ଆମେ ତୋର୍ କଥା କେବେ ନାଇଁ କହୁତେ ତ। ମୋର୍ କବିଚନ୍ଦ୍ର ବେହେରା ଗୁରୁ। ହଁ, ସେ ପଛେ କହେବ ତୁମେ, ଆମେ କହୁଛୁ କାହା ତୁମେ ଏତେ କର, କହ, ଏବେ ଶିଖିଛ ଯଦି ନା। ନା, ନା, ନା। ଆମେ ବି ମାରବୁ ଛକା ଚଉକା, ହେ ଦେଖା। ଦେଖାବୁ ବୋଲେ ତୁମେ ବି ଗୋଲ। ଏକେ ପାରାକେ ଗୋଲ। ହଁ, ହଁ। ଇଣ୍ଡିଆରୁ ପୁରା ଗୋଲ ହେଇଯିବ। ହଁ, ହଁ। ଆ ଗଲା ରେ ଗଲା, ହେବୁ ତୁଇ କେନ୍ତା ଲୁକର ଚାଲା। ହଁ, ହଁ। ଗଲା ରେ ଗଲା, ହେବୁ ତୁଇ କେନ୍ତା ଲୁକର ଚାଲା। ଆର୍ ଯେନକେ ଗଲେ ସେନେ ଦେଖୁଛ ଉଲୁଟା ପୁଲୁଟା ପାଲା। ଏ ଯେନକେ ଗଲେ ସେନେ ଦେଖୁଛ ଉଲୁଟା ପୁଲୁଟା ପାଲା। ଗଲା ରେ ଗଲା, ହେବୁ ତୁଇ କେନ୍ତା ଲୁକର ଚାଲା। ଗଲା ରେ ଗଲା, ହେବୁ ତୁଇ କେନ୍ତା ଲୁକର ଚାଲା। ହଁ, ହଁ। ଆର୍ କେନ୍ତା ଯେ ବହିନ ଜାନଛ? କାଁ ହେଇଛେ? ଆର୍ କୁମ୍ପଟାକେ ଗୁହାରି କରି ବଏଲା, ଭୁବନେ କରି ପିସା ଭୀମ ଭୁଏ। କୁମ୍ପଟାକେ ଗୁହାରି କରି ବଏଲା, ଭୁବନେ କରି ପିସା ଭୀମ ଭୁଏ। ଆର୍ ଗେରେଇ ଗଲେ କରିଆ ଧୁତି, ଗେରେଇ ଗଲେ କରିଆ ଧୁତି, ଗେରେଇ ଗଲେ କରିଆ ଧୁତି। ନନି ଲୋ। ହଁ, ହଁ। ମାହାଜି ବଏଲା ଘରୁ ପଲା, ଗଲା ରେ ଗଲା। ଗଲା ରେ ଗଲା, ଏଇ କେନ୍ତା ଲୁକ ଚାଲା। କେଲ? ଆରେ ବେଲ ବୁଡାନୁ କୁମଲା ବସା, ଗୁରୁ ଠାନୁ କୁଞ୍ଚା ମୂଷା, ସମକୁ କରବୁ ଜ୍ଞାନ। ଏ ବେଲ ବୁଡାନୁ କୁମଲା ବସା, ଗୁରୁ ଠାନୁ କୁଞ୍ଚା ମୂଷା, ସମକୁ କରବୁ ଜ୍ଞାନ। ଆର୍ ଗୀତେ କହେ ରସିକ ସାହୁ, ଗୀତେ କହେ ରସିକ ସାହୁ, ଗୀତେ କହେ ରସିକ ସାହୁ। ନାନା ମାନେ। ହଏ, ହଏ। ଆର୍ ଗୀତେ କହେ ରସିକ ସାହୁ, ଜାତି କୁଲଟା ପିଲା ଗଲା ରେ ଗଲା, ହେବୁତି କେନ୍ତା ଲୁକର ଚାଲା, ଗଲା ରେ ଗଲା, ହେବୁତି କେନ୍ତା ଲୁକର ଚାଲା। ନନୀ। ହଁ। ସେମାନେ ବୋଲୁଛନ୍ କି? ହଏ, ହଏ। ଇ ମଥାମଣି ଆର୍ ଅମଲା ତ ମୁଇଁ ନାଇଁ ଘିନି ଦେଇ। ହଁ, କେନୁ ପାଇଲୁ? ମା ବୁଆ ବି ନାଇଁ ଦେଇ। ଇଟା କେନୁ ପାଇଲେ ବୋଲିକି ବୋଲୁଥିଲେ। ଆର୍ କାର୍ କାର୍ ନାଁ ଧରିଥିଲେ ଦେଖ ମାମୁଁ? ନାଁ ମାନେ କାର୍ କାର୍ ନାଁ ଧରିଥିଲେ? ବିବେକା, ପିଣ୍ଟୁ, ହଁ। ସନ୍ତୋଷ, ପ୍ରକାଶ। ପ୍ରକାଶ। ହଁ। ହଁ। ହେମାନେ ଦେଲେ କାଁ ବୋଲୁଥିଲେ? ହଁ। ହେମାନେ ଦେଲେ କାଁ ବୋଲୁଛି? ହଁ। ହେମାନେ କାଁ ହେଲା ଆମର୍ ଘରକେ ଦେଇ ଆଇବେ ଗୋ? ହେଲେ ଆମେ କାହିଁ କହିପାରମୁ ରେ? ନନୀ ଲୋ। ଏଟା କହ, ମୁଇଁ ଶୁନସି କିଏ କିଏ ଦେଲେ ଯେ? ବସିକିରି ମନ ତନ ଦେଇକିରି ଶୁନ ନା, ବସ ବଲ। ହଁ, ହେନା ବସି ତ। ବସିକିରି ମୁରୁଖ ଲୋକ୍ କିନି, ଗା ଚରୁଆ ଲୋକ୍ ମାନେ କାଣା ସୋର୍ ପାବେ, କିଛି ସୋର୍ ନାଇଁ ପାବାର୍। ହଁ, ହଁ। କାନେ କାନେ ମଇଲା ମୁଇଲି ଲାଗିଛେ କାଏଁ? ନା, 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 ନା। ଏତେ ମୁରୁଖ ବୋଲି ତ ତାକର୍ ନାଁ ହେଲା ଚନ୍ଦ୍ରସେନା। ସତେ। ଚନ୍ଦ୍ରସେନା। ଚନ୍ଦ୍ରସେନା ନାଇଁ ଯେ ଚନ୍ଦ୍ରସେନା। କହ। ଇମାନେ ଗୁଟେ ହଉଛେ ଯୁଦ୍ଧର ଗୁଟେ ସେନାପତି ଥିଲେ ଇମାନେ। ହଁ, ହଁ। ତମର ଦାଦା ଗୁଟେ ଯୁଦ୍ଧର ଗୁଟେ ସେନାପତି ଥିଲେ। କଂସ ରାଜାର ଯୁଦ୍ଧର ଗୁଟେ ସେନାପତି ଥିଲେ ଇମାନେ। ଆର୍ କାଣା ସୋର୍ ପାଇବେ ନା? ଏମାନେ ମୂର୍ଖିଆ ଲୋକ୍ ନି, ଯାହାକେ ମାରବୁ ବୋଲେ ମାରଲେ, ଯାହାକେ ଜାଣା ଦବୁ ବୋଲେ ଦେଲେ, କିଛି ସୋର୍ ନାଇଁ ପାଏ। ମୁଇଁ ଥିଲି ଚନ୍ଦ୍ରସେନା। ସେନାପତି ହୋ ଚଲୁଥିଲି ଆଡ଼ାଥି। ହେଲା? ଜାନଲ? ହଁ। ଆମେ କହୁଛୁ ବୋଲିକି ସୋର୍ କଲେ କହେବେ, ସୋର୍ ନାଇଁ କଲେ ନାଇଁ କହନ୍। ଆମେ ଯେନ୍ଟା ପାସରି ଦେବେ। ହଁ। ଆଗୋ ଶୁଣ ଶୁଣ ମୋହର ଭାରତୀ। ହେଲା, ହେଲା, କହ। ତୁମେ ଶୁଣ ଶୁଣ ମୋହର ଭାରତୀ ଗୋ ଶ୍ରୀପତି। ଏ ତ ଅଟେ ମୋ ପୁରାଣର ରୀତି। ଆଗୋ ଶୁଣ ଶୁଣ ମୋହର ଭାରତୀ। ଶୁଣ ଶୁଣ ମୋହର ଭାରତୀ ଗୋ ପ୍ରାଣପତି। ଏ ତ ଅଟେ ପୁରାଣର ରୀତି। ଦେବେ ଯେ ଅସୁର ପୁଣ ଗୋ, କଲେ ସମୁଦ୍ର ମନ୍ଥନ, ସତେ କଲେ ସମୁଦ୍ର ମନ୍ଥନ। ଆଗୋ ଦେବେ ଯେ ଅସୁର ପୁଣ ଗୋ, କଲେ ସମୁଦ୍ର ମନ୍ଥନ, ସତେ କଲେ ସମୁଦ୍ର ମନ୍ଥନ। ଇ ଅମଲାନ ମଥାମଣି ହୋଇଲା ଉତ୍ପତ୍ତି। ମାମୁଁ, ନନୀ ଲୋ। ହଁ, ହଁ। ଇ ଅମଲାନ ଆର୍ ମଥାମଣି ବି ନାଇଁ, ସେ ଖାଲି ଯୁଡ଼େ ଜିନିଷ ଉତ୍ପତ୍ତି ନାଇଁ ହେଇ। ହଁ। ବିଷ ଅମୃତ ବି ସେନୁ ଜାତ ହେଇଥିଲା। ବେଦ ବି ଅମୃତ। ମୁଇଁ ବି ସେନୁ ଜନ୍ମ ହେଇଥିଲି। ହଁ, ହଁ। ସେ ସମୁଦ୍ର ମନ୍ଥନରୁ ମୁଇଁ ଜନ୍ମ ହେଇଥିଲି ଲକ୍ଷ୍ମୀ ରୂପରେ। ସତେ। ହଁ, ନାଲ ନାନୀ। ହଁ। ଆଗୋ ଦେବେ ଯେ ଅସୁର ପୁଣ ଗୋ, କଲେ ସମୁଦ୍ର ମନ୍ଥନ, ସତେ କଲେ ସମୁଦ୍ର ମନ୍ଥନ। ଅମଲାନ ମଥାମଣି ହୋଇଲା ଉତ୍ପତ୍ତି। ଇ ଅମଲାନ ମଥାମଣି ହୋଇଲା ଉତ୍ପତ୍ତି ଗୋ। ଏ ତ ଅଟେ ପୁରାଣର ରୀତି ଗୋ। ଏ ତ ଅଟେ ପୁରାଣର ରୀତି। ହଁ, ହଁ। ଆଗୋ ଅମଲାନ ହର ନେଲେ। ହର ଯେ ବ୍ରହ୍ମାଙ୍କୁ ଦେଲେ ଗୋ, ହର ଯେ ବ୍ରହ୍ମାଙ୍କୁ ଦେଲେ। ବ୍ରହ୍ମା ଠାରୁ ପାଇଥିଲେ ଅତ୍ରି। ଦେଖ, ବ୍ରହ୍ମା ଠାରୁ ପାଇଥିଲେ ଅତ୍ରି ଗୋ। ସତେ ତ ଅଟେ ପୁରାଣ ରୀତି ଗୋ। ବେଲେ ପିନ୍ଧେଇକରି ଯାଇଛନ୍, ସୋର୍ ନେନ ତାକର୍। ହଁ, ଶୁଣିଲ? ସବୁ। ଆର୍ କେନ୍ତା ହେଇଛେ ଜାନିଛ ବନି? କାଁ ହେଇଛେ? ଆଗୋ ମଥା ମଣି ଇନ୍ଦ୍ର ନେଲେ, ନାଥ ଗୋ ଇନ୍ଦ୍ର ଜନକଙ୍କୁ ଦେଲେ ଗୋ, ଇନ୍ଦ୍ର ଜନକଙ୍କୁ ଦେଲେ। ଦାଦା ଗୋ, ମଦ ପିଇଥିଲ କାଁ, ଭୁଲି ଯାଉଛ ଏ ସବୁ ଯାକ। ହେଟା ମୁଇଁ ଜାନିଛେଁ କାଁ, କିଏ କାହାକେ ଦେଲା, କେନ୍ ଠାନୁ କେନେ ଗଲା, ମୁଇଁ ଜାନିଛେଁ କାଁ? ହଁ, ମଦ ପିଇଥିଲେ କାଁ, ସେ ସବୁ ଭୁଲି ଯାଉଛ। ନାଇଁ, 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 ଇଟା ହଉଛେ ସତ୍ୟ ତ୍ରେତୟା ଯୁଗର କଥା, ଏମାନଙ୍କର ସୋର୍ ନାଇଁ ନ। ଯେତେବେଲେ ତାକର ମନେ ଯେନ୍ ଭାବନା କରିଥିଲେ, ହଁ, ହଁ। ସେତ୍କି ବେଲର କଥା। ସତ୍ୟ ଯୁଗର ଆର୍ ଆଗରୁ ତାମାନେ ଇ ଅମଲାନ ମଥାମଣି ତିଆର ହେଇଥିଲା। କାହାକେ ଦେବାର୍ ଲାଗି? ରାଧାଙ୍କୁ ଏବଂ ସୀତାଙ୍କୁ ଦେବାର୍ ଲାଗି। ଆଚ୍ଛା, ଆଚ୍ଛା, ଆଚ୍ଛା। ସେଟା ଶ୍ରୀ ସତ୍ୟ ଯୁଗର କଥା। ହଁ। ଶ୍ରୀ ସତ୍ୟ ଯୁଗର କଥା। ବେଶ। ସୋର୍ କଲେ କହେବ, ସୋର୍ ନାଇଁ କଲେ ନାଇଁ କହ। କପଟିଆ ଲୋକମାନେ ତୁମେ କିନି। ହଁ, ହଁ। ଜାନବେ କି ନି ଜାନବେ ବୋଲି ତୁମ ପରିକି ଆମକୁ ଚାପିକି ରଖିଛ। ଏତେ ବରଷ ଗଲା ପରେ କିଛି ନା କିଛି ଟିକେ ତ ଜାନମୁ। ହଁ, ହଁ। ନନିଲ, ହଁ, ଆଗୋ ମଥାମଣି ଇନ୍ଦ୍ର ନେଲେ, ଇନ୍ଦ୍ର ଜନକଙ୍କୁ ଦେଲେ ଗୋ, ଇନ୍ଦ୍ର ଜନକଙ୍କୁ ଦେଲେ। ଜନକ ଦଶରଥେ ଦେଇଛନ୍ତି, ଜନକ ଦଶରଥେ ଦେଇଛନ୍ତି ଗୋ ପ୍ରାଣପତି। ଏ ତ ଅଟେ ପୁରାଣର ରୀତି ଗୋ। ଓ, ଓ। ମୁଇଁ ପାଲି କେନ୍ତା କରି? କେନ୍ତି କରି? ଗାଇ କହିଦେମା। ହଁ, ହଁ। ଆଗୋ ରାମରେ ବିଭାବ ଖେଲି, ତୁ ତ ଶ୍ୱଶୁରଠୁ ପାଇଥିଲି ଗୋ, ଶ୍ୱଶୁରଠୁ ପାଇଥିଲି। ରାମରେ ବିଭାବ ଖେଲି ଗୋ, ଶ୍ୱଶୁରଠୁ ପାଇଥିଲି ଗୋ, ଶ୍ୱଶୁରଠୁ ପାଇଥିଲି। ଆଚ୍ଛା। ବନିଲ। ୱା, ୱା। ଇଟା ଆର୍ କାଣା ହେଇ ଜାନିଛ? କାଁ ହେଇଛେ? ଆଗୋ ଇ ମଥାମଣି 101 ରତି। ହଁ। ହେତ୍କି ଥିଲା। ହେତ୍କି ଥିଲା। ହଁ। ଇ ମଥାମଣି 101 ରତି ଗୋ ପ୍ରାଣପତି। ଏ ତ ଅଟେ ପୁରାଣର ରୀତି। ଏ ହେ! ଆଗୋ ପ୍ରଶ୍ନର ଉତ୍ତର ଏଗି ତୁମର ଆଗେ ଦେଲୁ ବୁଝାଇ ଗୋ, ତୋର ଆଗେ ଦେଲୁ ବୁଝାଇ। ଆଗୋ ପ୍ରଶ୍ନର ଉତ୍ତର ଏଇ ଗୋ, ତୋର ଆଗେ ଦେଲୁ ବୁଝାଇ, ସତେ ତୋର ଆଗେ ଦେଲୁ ବୁଝାଇ। ଚିହ୍ନି ରଖ ପ୍ରଫୁଲ୍ଲର ମିନତି, ତୁମେ ଚିହ୍ନି ରଖ ପ୍ରଫୁଲ୍ଲର ମିନତି ଗୋ ପ୍ରାଣପତି। ଏ ତ ଅଟେ ପୁରାଣର ରୀତି ଗୋ। ହଏ କି ନି ଦା? ଆଗୋ ଶିକା ବହେଙ୍ଗା ଧରିନ ରାଇ ବିନୋଦିନୀ। ଲୋ ଭଉଣୀ। ମିଛେ ମିଛେ ଆଖିରୁ ତ ନ ବୁହାଅ ପାଣି ବନି, ନ ବୁହାଅ ପାଣି। ପିଲା କର ଧରି ଚନ୍ଦ୍ର ବୀର ଯେ, ଧରି ଚନ୍ଦ୍ର ବୀର। ଗୋଟ ଚଲିଲା ଲୀଳା ଲେଖା ରସିକର ଗୋ, ଲେଖା ରସିକର। ହଁ। ହଏ ପ୍ରାଣ ସଙ୍ଗିନୀ। ହଁ। ମୁଇଁ ଗୋଗଷ୍ଟ ଯାଉଛେଁ। ହଁ। ଯେତେ ଜଲଦି ପାରି ଫେର୍ ପଲେଇ ଆସ୍ମି। ଯାକନା ପଲେଇ ଆଇବ। ହଁ, ହଁ, କିନ୍ତୁ ଗୁଟେ କଥା ମନେ ରଖ। କାଣା ଗୋ? ଆମର୍ ଗୋପୁର ଯେ ଚୋର୍ ଠେଟ୍ ମଦୁଆ ଜାଗା। ହଏ ଗୋ। ଆମର୍ ଘର୍ ଦୁଆର ଟିକେ ସଂକେଲି କରି ରଖବ, ଉନା କଥା କିଛି ନାଇଁ, ଚେତି ଚାତି କରି ଟିକେ ସମ୍ଭାଲି କରି। ବହେନ୍ ଥିଲେ ଆମର୍ କାହାକେ ଡର ଗୋ? ଏ, ମୋର୍ ବହେନ୍ ଥିଲେ ମୁଇଁ ତ ଯେ ନା ଗୋ। ବେପୁଆ, ମୁଇଁ କାଁ ହେଲା ଯେ ଗୋଗଷ୍ଟରେ ବେପରୁଆରେ ରହୁଛେ ମୁଇଁ ସେ। ହଁ। ଗୋଗଷ୍ଟକେ ଯିବ? ହଁ। ଆମର୍ ଗୋପୁର ତ ଚୋର୍ ହାର ଅନେକ କଥା ତୁମେ ଜାନିଛ। ପୁରା। ସେଟା ଗୁଟେ ଆନିଥିବ ଗୋ। ସେଟା ମୁଡ୍ ଛଡ଼ାବ। କାଣା ମୁଡ୍ ଛଡ଼ାମୁ? ହଡ୍ଡା। ହଏ, ହଡ୍ଡା ବଲି ମା। ହାଁ? ହଡ୍ଡା ବଲି। ରେଠା ଫଲ୍ କେ ବୁଝି ମୁଇଁ। ଆର୍ କାଣା? ସେ ରେଠା ଫଲ୍ କେ ମୁଡ୍ ଛଡ଼ାବ। ହେଟା ନାଇଁ ସେ ଗୋ। ଆରୁ? ଆମର୍ ଗୋପପୁରେ ଚୋର୍ ହାର ଅନେକ କଥା ଅଛନ୍। ହଁ। ଆମେ ନନ୍ଦ ଭାଉଜ ଯଦି ଘରେ ଥିମୁ, କୁକୁର ଆନିଦେବ, କୁକୁର। କୁକୁର ପଟେ ଆନବା ଯେ ଘର ଜୁଗିଥିବା ଗୋ। ଦାଲ୍ ସିଝାବ। ହଏ, କୁକୁର ପଟେ ଆନବ ଘର ଜୁଗିଥିବା। ମୁଇଁ ପ୍ରେସର କୁକର। କୁକୁର ଗୋ, କୁକୁର ପଟେ ଆନବ। ଓଇ, ଆମର ବୁଲୁଛନ୍ କୁକୁର। ହଁ। ଏ କୁକୁର ପଟେ ଆନଲେ ଦି ତାମି ଚାଉଲର ଭାତ ଖାଇବା ତ ବାରଦାର ହଗବାଇ ସକାଲୁ ଫିକିବ। ଏ ଛୁଆଟା ପଟେ ଆନବ, ଛୁଆଟା। ଫିକଲେ କାଁ କରବା ଗୋ, ଆମର ତ ଘର ଜୁଗିଥିବା। ହାଁ? ଫିକଲେ ଫିକମୁ ପଛେ ଆମର ଘର ଜୁଗିଥିବା, ଆମେ ନନ୍ଦ ଭାଉଜ ଘରେ ତାର ବିକଳ୍ପ ପନ୍ଥା ମୋର୍ ଠାନୁ ଅଛି। କାଣା? ମୁଇଁ ଗୋଗଷ୍ଟରେ ଥାଇକରି, ହଁ, କୁକୁର ବାଗିରି ଭୁକି ଦେଲେ ତୁମର ଚୋର ନାଇଁ ପଲେଇ? କେନ୍ତା କେ ତୁମେ ଜାନବ ଯେ ଚୋର ଆଇଲା ଘରକେ? ଏ ବୁଆ, ଆମର ଘରକେ ଚୋର ଆସିଗଲା, ଟାଟକେ ପେହ୍ଲେଇ ଦେଲା, ଟାଟ ସମି ଯିବା ଭିତରକେ। ହଏ। ମଲା ରେ, ଭିତରକେ ଟାଟ ସମି ଯିବା? କେନ୍ତି ସମବା? କିଏ ଜାନବା? ନାଇଁ, ଟାଟ ଲାଗେ ପେହ୍ଲାଲେ କାଣା ହେ, ଟାଟକେ ପେହ୍ଲାବ ତ ଭିତରେ ସମବା କି ବାହାରକେ ଆସବା ଯେ? କେନ୍ତା କରବା? ଜାନବା କେନ୍ତା କରି ତୁମେ? ହେ, ଟାଟକେ ପେହ୍ଲାଲେ, ହେ ତ ଟାଟ ଗୁଟେ ଅଲଗା ଟାଟ, ଆମର ଯୁଗର ଟାଟ ହଉଛେ, ପେହ୍ଲେଇ ଦଉନ୍ ସାର୍, ଯେତେ ଭିତରକେ ସମବା ଟାଟ। ମୋର୍ କାନେ ବାଜିଲେ। ହଁ। ବୁଆ କଲେ ତ ଚୋର୍ ପଲାବା କୁସ୍ କୁସ୍। ବୁଝିଲ? ହେଟା ନାଇଁ ଗୋ। ହାଁ? ଛୁଆଟା ଗୁଟେ ଆନବ ଯେ ବୋଲ କରବା। ଏଇ ଆମର ଏଇ ଦଶରା ମସିଆଟା। ଦଶରା ମସିଆ ପିଲ୍। ହଁ। ହାଁ? ହଁ। ହେଟାକେ ଭରସା କରୁଛ ତୁମେ? ହଁ। ହେଟା ଚୋରକେ ଦେଖିଲେ ଥରେ ଦୁଥର ଚୋର ଅକସ୍ମାତ ଯଦି ମେଢା ଲଦି ଦିଏ, ବାଜି ଗଲା ବେଲେ ପଞ୍ଜରା ଦେଖିଆ, ଅଣ୍ଟାକେ ଲେଦନି କରବା, ଲେଞ୍ଜକେ ତଲକେ ସମେତ ଦେଲା। ନା ଗୋ ଦାଦା। ଓ। ଟାଟା। ତୋର ବୁଆ ଛୁଟବା। ଚୁପ୍। କାଁ ହେଲା ଯେ ଗୋ? ସେନ୍ତା ରାସ୍ତା କରୁଛେ ଯେ ହେଥିର୍ ଲାଗି କହୁଛେ। ନା, କାଁ ବୋଇଲେ ଯେ? କାଁ ହେଲା ଯେ? ତୁମେ ପରା ବଡ଼ ଘର ଝି, ବଡ଼ ଘର ବହ ଗୋ। ହେଟାକେ ଭଲ୍ କଥା କେନ। ଓଏ, କାଁ କହିଲୁ ଯେ? କାଁ ବୋଇଲେ ଯେ? ଟିଭି ଦେଖିକରି ତୁ ଉତ୍ପାତ ହେଇଯାଉଛୁ। ଟିଭି କାଁ ବୋଇଲେ ଯେ ତମକୁ? କାଁ ବୋଇଲା? କାଁ ବୋଇଲେ? ମୁଇଁ ଯାଉଛେ ମୋର୍ ବାଟେ, ମତେ ବୁଝେ ପଛ ଆଡୁ ଠା ଠା ବେଲେ ବଡ଼ ବାନ୍ଧି, ବସ୍ ରେ ବସ୍, ବାଡ଼ି ଘିଚାଡ଼ି ଖେଲମା। ବାଡ଼ି ଘିଚାଡ଼ି ଖେଲମା, ବସ୍। ତୋତେ ଯଦି କାଇଁ ଯାଉଛୁ ରେ? ଉଲି କରି ଫିକି ନାଇଁ ଦେମି, ଆର୍ ପାନ୍ ପୁନା ରଖିଛୁ ତ ରଖିଛୁ ପାସେ। ହଁ। ବଞ୍ଚି ଯିବୁ, ଆର୍ ପାନ୍ ଯଦି ନାଇଁ ନ, କଲା ବୋଲେ ହାକ ହାକ କରିବୁ। ହଁ। ଓଏ, ଠା ଠା ବୋଲେ କାଁ? ଟା ଟା କଲେ ଗୋ ଦାଦା। ଓ ବିଦାୟ ସମ୍ବର୍ଦ୍ଧନା। ହଁ। ମୁଇଁ କାଁ ଜାନେ ହୋ ପ୍ରାଣ ସଙ୍ଗିନୀ। ଜଙ୍ଗଲ ଭିତରେ ରହୁଛେ ମୁଇଁ। ହଁ। ସକାଳ ପାଇଲେ ଉଫ୍, ଉଫ୍। ଜିନିଷ ଦେଖି ଦେଖି ମୋର୍ ଦିନ ସରିଗଲା। ହନୁମାନ ଦେଖି ଦେଖି, ମାଙ୍କଡ଼ ଦେଖି ଦେଖି ତମର ଦିନ ଯାଉଛେ। ଯ। क्या बात ରେ, ବନିଆ ଶିଖିଛୁ। ଯ, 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 ଯ। ନନି ଲୋ। ବାବା। ଏ, ତୁମର ଦାଦା ତ କଷ୍ଟେ ଗଲେନ। ହଁ। ତୁମେ ମୋର୍ କଥାକେ ମାନିକରି ଚଲୁଥିବ। ଆର୍ ମୁଇଁ ବି ତୁମର କଥାକେ ମାନିକରି ଚଲୁଥିମି। ହଁ ଲୋ। ନନି ଲୋ। ହଁ, ହଁ। ଆର୍ କେନ୍ତାକେ ଜାନିଛ? କାଁ ଲୋ? ଆଗୋ ମାନି ଚଲୁଥିବୁ ମୋର୍ କଥାକେ, ମାନି ଚଲୁଥିବ ମୋର୍ କଥାକେ ଲୋ ସୁରୁବନି, ତୁମର ଦାଦା ଗଲେ ଗଗଷ୍ଟକେ। ହଁ। ମାନି ଚଲୁଥିବ ମୋର୍ କଥାକେ, ଆରେ ମାନି ଚଲୁଥିବ ମୋର୍ କଥାକେ ଲୋ ଟିକେ ବନି। ତୁମର ଦାଦା ଗଲେ ଗଗଷ୍ଟକେ, ହେ ତୁମର ଦାଦା ଗଲେ ଗଗଷ୍ଟକେ।